ଆଜିର ଭିଡିଓ ସାଙ୍ଗେ ସାଙ୍ଗେ ରେକର୍ଡ ହେବା ଆଉ ସାଙ୍ଗେ ସାଙ୍ଗେ ଅପଲୋଡ ହେବା। ମୁଇଁ ଆପଣମାନଙ୍କୁ ରାମନବମୀ ଲଗନ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖାବାର ଲାଗି ବିଜୁ ଆଜ୍ଞାଙ୍କର ଘରକେ ଆସିଛେ। ଆଉ ଦେଖୁନ୍ କେତେ ମାତ୍ରାରେ ଷ୍ଟକ୍ ଆସିଛେ। ଆପଣମାନେ ଲଗନ ସ୍ପେଶାଲ ଯାହା ଖୁଜବେ ସବୁ ଆଜି ଆପଣମାନେ ଇ ଗୁଟେ ଭିଡିଓରେ ପାଇଯିବେ। ଆଉ ଇ ଭିଡିଓରେ ସବୁ ପ୍ରକାରର କଲେକ୍ସନ ରହେବା। ସବୁଠାନୁ ପହଲା ତ ମୁଇଁ ଚାହିଁମି ବିଜୁ ଆଜ୍ଞାକୁ ସ୍ୱାଗତ କରବାର ଲାଗି। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ବେଲେ ଆଜି ବହିନ ଘରେ ରହେବେ କି ବୁଲୁ ଆଜ୍ଞା ରହେବେ? ଦାଦା ରହେବେ ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଲୁ ଆଜ୍ଞା, ଜୁହାର। ନମସ୍କାର। କିଛି ସ୍ପେଶାଲ ଆଜି ଅଛେ ଆଜ୍ଞା, ଅଫର, ଡିସକାଉଣ୍ଟ, ସେଲ୍ କିଛି ବି? ଅଫର ତ ଆମର କିଛି ନାଇନ, ଅଫର ନୁ ଜିତିକରି ଆମର ରେଟ୍ ଅଛେ। ଆଚ୍ଛା, ଅଫର ନୁ ଜିତିକରି? ଅଫର ନୁ ଜିତିକରି ରେଟ୍। ଆଚ୍ଛା, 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 ଆଚ୍ଛା। ବୁଝଲେ କି ନାଇଁ? ଆମେ ହେନ୍ତି ଯାହା ତାହା ରେଟ୍ ନାଇଁ, ପୁରା ଯେନ୍ଟା ଜେନୁଇନ ରେଟ୍ ହେ, ସେଇଟା ହିଁ ମିଲବା। ଆଚ୍ଛା, ଆଚ୍ଛା। ଏଟା ହୋଲସେଲ ଦୁକାନ ହେ, ପ୍ଲିଜ ଆସିବେ ଟିକେ ନାଇଁ ମୁଲୁମ। ଏଟା ହୋଲସେଲ ଦୁକାନ ହେ। ବେଲେ ବିଜୁ ଆଜ୍ଞା, ଆଜି କଲେକ୍ସନ କେନ୍ ଟାଇପର ରହେବା? ଆଜି କଲେକ୍ସନ ଦେଖୁନ୍, ପୁରା ନୂଆ ନୂଆ ଡିଜାଇନ ଦେଖାବା। ନୂଆ ନୂଆ ଡିଜାଇନ। ପୁରା ନୂଆ ନୂଆ। ମାନେ ଖାଲି ସୂତି କି ପାଟ କି ସବୁ ପ୍ରକାର? ସବୁ, ସବୁ ମିଶା। ସବୁ ରହେବା? ସବୁ ରହେବା ବିହାଘରିଆ ସ୍ପେଶାଲ। ଚଲୋ ଫିର ଠିକ୍ ହେ। ତ ଭିଡିଓ କେ ମୁଇଁ ଷ୍ଟାର୍ଟ କରୁଛେଁ, ଆଉ ବେଶୀ ଲମ୍ବ ନାଇଁ କରେ। ଆପଣମାନେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ ଥି ଯଦି ନୂଆ ଅଛନ୍, ମୋର୍ ସବୁ ନୂଆ ଭିଡିଓ କେ ପହଲା ଦେଖବାକେ ଚାହୁଁଛନ୍, ତ ସେୟାର ପକ୍କା କରବେ, ଏ ସରି, ସବସ୍କ୍ରାଇବ ପକ୍କା କରବେ। ଦେଖୁନ୍ କାଣା ଇଟା ବାହାରୁଛେ। ଆରେ ବାପରେ, ଇଟା ସବୁ କୁର୍ତ୍ତି ମାନେ। ଦେଖୁନ୍, ଡବା ଶାଢ଼ୀ 200 ଟଙ୍କା ପଡ଼ବା। 200? ମାତ୍ର 200। ଇଟା ଗୁଟେ ନୂଆ ଡବା ଦିଶୁଛେ ଆଜ୍ଞା। ନୂଆ ଡିଜାଇନ ଆଇଛେ କେଁ? ଦେଖୁନ୍। ଏଟା ପାଞ୍ଚଟା ଡିଜାଇନ ଆସବା, ପାଞ୍ଚଟା କଲର। ଆଚ୍ଛା, ପାଞ୍ଚଟା ଡିଜାଇନ ଆସବା। ହଁ, 200 ଟଙ୍କା। 200 ଟଙ୍କା ରହେବା ନାଇଁ? 300 ବାଲା ଅଛେ। ଦେଖୁନ୍, 300 ବାଲା ଅଛେ। 300, 250, 300। ଆଚ୍ଛା, ଆଚ୍ଛା, ଆଚ୍ଛା। 400, 500 ସବୁ ଭେରାଇଟି। ସବୁ ଭେରାଇଟି ଆସବା। ପ୍ୟାଚ୍ ୱାର୍କ ମାନେ ବି ଅଛେ। ଆଚ୍ଛା। 1800, 1700, 1800, 2000, 2500 ସବୁ ଭେରାଇଟି ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ କେନ୍ ଭେରାଇଟି ଆଜ୍ଞା ରହେବା? ସମ୍ବଲପୁରୀ ଶାଢ଼ୀ 500 ନୁ ଷ୍ଟାର୍ଟ ହେ। ଆଚ୍ଛା, ସମ୍ବଲପୁରୀ ଶାଢ଼ୀ 500 ନୁ ଷ୍ଟାର୍ଟ। ହଁ। ଦେଖୁନ୍। ଆଉ ଇଟା କାଣା ଆଜ୍ଞା? ଡ୍ରେସ୍ ସେଟ୍, ନୂଆ। Dress set. ଆଚ୍ଛା, ଆଚ୍ଛା। ଆଜି ସବୁ ପ୍ରକାର କଲେକ୍ସନ ଦେଖବାକେ ମିଲୁଛେ। ପୁରା ଟୋଟାଲ ଭେରାଇଟି ଟିକେ ଟିକେ। ଟୋଟାଲ ଭେରାଇଟି ରହେବା ଆଜ୍ଞା। କେତେ ଭେରାଇଟି ଅଛି ଆମର ପାଖେ। ଦେଖୁନ୍। ଲୁଙ୍ଗି ଗାମଛା ସବୁ ଅଛି। ସବୁ, ସବୁ ପାଇବେ, A two Z। ଦେଖୁନ୍। 3500। ଦେଖୁନ୍, ଇଟା କମ୍ପ୍ଲିଟ ସମ୍ବଲପୁରୀ ଡ୍ରେସ୍ ସେଟ୍ ହେ, 3500। ବୋଇତ ଡିଜାଇନରେ ଅଛେ। ଏଟା ବି 3500। ଇଟା ଦେଖୁନ୍, ସପ୍ଟା ଉପରେ ଅଛେ, 3500। ଏଟା 3600। ଇଟା ଦେଖୁନ୍, 3600, ସପ୍ଟା ଉପରେ ଅଛେ। ଏଟା ବି 3600। ଇଟା ବି 3600। ଦେଖୁନ୍। 3700। 3700। ଆଚ୍ଛା। 3600। 3600। ଏଟା 3600। 3600। ଦେଖୁନ୍। 3800। 3800। ଏଟା ବି 3800। 3800। ଦେଖୁନ୍। 3500। 3500। ଏଟା 4200। 4200। ମାନେ ଦେଖୁନ୍। ଏଇଟା ସେ ବାନ୍ଧ ଉପରେ ଅଛି ନାଇଁ କେଁ? ଏଟା ବି ଠିକ୍। ସବୁ ଅଛି। ସବୁ ପ୍ରକାର ରହୁଛି ନାଇଁ କେଁ? ଠିକ୍। ଯେନ୍ଟା ବି ନେବେ ସ୍କ୍ରିନଶଟ ମାରବେ। ଠିକ୍, ଠିକ୍, ଠିକ୍। ତ ଏଥର ଦେଖମା ଶାଢ଼ୀ ଆଜ୍ଞା। ହଁ, ଦେଖୁନ୍, ଯୁଡ଼ା ଯୁଡ଼ା ବି ଅଛି। ଦେଖୁନ୍। 2200। 2200 ବାନ୍ଧ ଉପରେ ଦେଖୁନ୍। 500 ବାଲା ବି ଅଛି। 500 ବାଲା ତ। 500 ଅଛି, 1000 ଅଛି, 1100 ଅଛି, 1200 ଅଛି। 700 ବି ଅଛି। 700 ବି ଅଛି। ହଁ, 1700, 1800 ସବୁ ଅଛି। ଆଚ୍ଛା, ଦେଖୁନ୍। ଇ କଲେକ୍ସନ ଦେଖୁନ୍, ମାତ୍ର 2200, ନୂଆ ଡିଜାଇନରେ ଇଟା ଦେଖବାକେ ମିଲଲା, ମାତ୍ର 2200। ଆଉ ଦେଖୁନ୍, ସବୁ କଲେକ୍ସନ ଯୁଡ଼ି ଯୁଡ଼ି ରହେବା। ଆର ଦେଖୁନ୍, କେତେ କେତେ ପିସ୍ ଅଛି। କେତେ ଅଛି? ଗୋଟେ ଥାପିରେ ଦେଖୁନ୍। 50, ଏଇଟା 100 ପିସ୍ ଉପରେ ଅଛି। ଗୁଟେ ଥାପିରେ ଆଜ୍ଞା 100 ପିସ୍। ହଁ, 100 ପିସ୍ ଉପରେ ଅଛି। ଉପରେ। ହଁ। ତ ଦେଖୁନ୍, 1, 2, 3, 4, 5, 6, 7। ବାପ ରେ ବାପ, ମାନେ 1000 ପ୍ଲସ୍ ହେବା ଇନେ କଲେକ୍ସନ। ଆଉ ଭିତରେ ବି ଅଛି। ଭିତରେ ବି ରହୁଛି ନାଇଁ କେଁ? ଭିତରେ ବି ଅଛି। ସେ ରୁମରେ ବି ଅଛି। ବାପରେ, ସିଆଡ଼େ ବି ଅଛି। ହଁ। ଆଚ୍ଛା, ଦେଖୁନ୍, ଆର୍ ଗୁଟେ ଭେରାଇଟି। ଆଜି ଷ୍ଟକଟା ଟିକେ ବଢ଼େଇ ଦେଇଛୁଁ। ଆଚ୍ଛା। ଷ୍ଟକଟା ଟିକେ ମାନେ କିଏ ଫିରି ନାଇଁ ପାରନ୍? କାଏଁ ଯେ ବେପାରୀ ମାନେ କେତେଟା ଫିରି ଯାଉଥିଲେ ତ। ଆଚ୍ଛା, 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 ଆଚ୍ଛା। ବୋଇଲେ ତାର୍ ଲାଗି ବେପାରୀ ମାନେ ଇଥର ଆଜ୍ଞା ଏଇଟା ବଢ଼ିଛେ କେନ୍ତା? ହଁ, ନାଇଁ, ହେଇ ରେଟ୍ 2200। 2200 ଅଛି ନି କେଁ? ଆଚ୍ଛା। ଏଇଟା ସେ 12 ହାତ ବାଲା, ସେ 10 ହାତ, 11 ହାତ ବାଲା ନା ଆନବାର। ଓହୋ, ଏଇଟା ସେ 12 ହାତ ବାଲା। ସେ 1800 ବାଲା ନା ଆନବାର। ଆଚ୍ଛା, ଆଚ୍ଛା, ଆଚ୍ଛା। ଲମ୍ବା ବଢ଼ିଆ ରହବା। ଲମ୍ବା ଭଲ ରହବା ଏଇଟା। ଆଚ୍ଛା, ନାହେଲେ ଏଇଟା 9 ହାତ, 10 ହାତ ବାଲା ବି ଆସୁଛି। ହଁ, ହଁ, ହଁ। ଏଇଟା 12 ହାତ ବାଲା। 1800 ଆଏସି। ଆଚ୍ଛା, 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 ଆଚ୍ଛା। ଦେଖୁନ୍। ଏଇଟା 2200। ଦେଖୁନ୍, 2200, ତାର କଲର ଭେରାଇଟି ମାନେ ବି ଆସୁଛି ଆଉ ଯୁଡ଼ି ଯୁଡ଼ି ବି ରହୁଛି। ତ ଏଥର ଜୟ ଲଙ୍ଗୁର ବାବା ବସ୍ତ୍ରାଳୟରୁ କଷ୍ଟମର ବି ଫିରି ନାଇଁ ପାରନ୍ କି ବେପାରୀ ବି ଫିରି ନାଇଁ ପାରନ୍। ନାଇଁ ପାରନ୍। ଦେଖୁନ୍। 2200। 2200। କଲର ଭେରାଇଟି ମାନେ ସବୁ ଦେଖୁନ୍। ସବୁ ଅଛି, ଏନ୍ତା କଲର ମାନେ ଦେଖାମି ତ ବହୁତ ଅଛି। ଏ ଦେଖୁନ୍, ଯୁଡ଼ି ଯୁଡ଼ି ଦେଖୁନ୍। ଆଉ ଦେଖୁନ୍। 2300। 2300 ଟଙ୍କାର କଲେକ୍ସନ। ଦେଖୁନ୍, କେନ୍ତା ବାନ୍ଧ ପଡ଼ିଛି। ଆପଣମାନେ ଦେଖୁନ୍, ମାତ୍ର 2300। ସବୁ ଯୁଡ଼ି ଯୁଡ଼ି ବିହାଘର ଲାଗି। ଇ ସବୁ ଯୁଡ଼ି ରହେବା। ହଁ, ବିହାଘର ଲାଗି। ଦେଖୁନ୍, ବିହାଘର ଲାଗି କଲେକ୍ସନ। 2500 ଅଛି। ଆରେ ବାহ, 2500 ଟଙ୍କାର କଲେକ୍ସନ। ପୁରା ସାଇନିଂ ଉପରେ। ପୁରା ସାଇନିଂ। ଦେଖୁନ୍। ଲମ୍ବା ବି 12 ହାତ। ଲମ୍ବା ବି 12 ହାତ। ହଁ, 12 ହାତ। ଦେଖି ପାରୁଛନ୍, ପୁରା ସାଇନିଂ କଲେକ୍ସନ, ପୁରା 12 ହାତ ଆପଣଙ୍କୁ ମିଲବା। ଚାର ପିସ୍ ଅଛି। ଚାର ଚାର ପିସ୍। ଚାର ଚାର ପିସ୍, ଯେନ୍ଟା ବି କହବେ ଜଲଦି ଅର୍ଡର କରିବେ। ଆଚ୍ଛା, ଆଚ୍ଛା। କାଇଁ କହିଲେ ଷ୍ଟକ୍ ଆଉଟ୍ ହେଇଯାଉଛି ଜଲଦି। ହେଇଯାଉଛି। ହଁ। ଆଉ ଏବେ ଆମେ ତ ଦେଖିଥିଲୁ ଭିଡିଓ, ହପ୍ତେ ବାଦ ଆଇଲେ କେନୁ ଆମେ ଦେମୁ? ନାଇଁ ମିଲେ। ଦିନେ ଦୁଇ ଦିନ ଭିତରେ ହିଁ ସବୁ। ନେବାର ଅଛି, ଅର୍ଡର କରବାର ଅଛି, ନାଇଁ କେଁ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣ କହିବେ, ଆମେ ତ ଦେଖିଥିଲୁ, ଦେଖି ରହିଛୁ, ହଁ, ହେଇଛୁ। ହଁ। ଦେଖୁନ୍ କଲେକ୍ସନ। ଆର୍ ଦେଖୁନ୍, ଇଟା 2500 ହେବା। ଦେଖୁନ୍, ଭିଡିଓ ଚାଲଲା, ଓ ଇଆଡ଼ୁ କଲ୍ ବି ଆସି ବସଲାନ। ଏ ଦେଖୁନ୍, ଆର୍ ଦେଖୁନ୍ ଇ ଭେରାଇଟି। ନାଇଁ, ନାଇଁ। ଦେଖୁନ୍ କେତେ ସୁନ୍ଦର ଡିଜାଇନ ହେଇଛେ। ଖାଲି 2500। ମାତ୍ର 2500 ଟଙ୍କା। ଦେଖୁନ୍ ନୂଆ କଲେକ୍ସନ, 2500। ଆର୍ ତାର ଯୁଡ଼ି। ବିଲକୁଲ ବି ଦେଖା ନାଇଁ ହୁଏ। ଖାଲି ନୂଆ ଦେଖୁନ୍, ନୂଆ ଘିନୁନ୍। ଏ ଦେଖୁନ୍। 2500 ଖାଲି। 2500, ଯେନ୍ଟା ବି ନେବେ 2500। ଦେଖୁନ୍, ଯେନ୍ଟା ବି ନେବେ 2500 ଟଙ୍କା ପଡ଼ବା। ଦେଖଲେ, ଏ ଦେଖୁନ୍, ହାଫ ହାଫରେ ସାଇନିଂ ବାଲା କଲେକ୍ସନ। ଦେଖୁନ୍, ସେଥି ଦେଖୁନ୍, ମସ୍ତ ସପ୍ଟା ବାଲା ଡିଜାଇନ ପଡ଼ିଛେ, ଦେଖି ପାରୁଛନ୍। क्या बात है, क्या बात है! ତ ଆଜ୍ଞା, ଯେନ୍ ମାନେ ଦୂରୁ ଆସୁଛନ୍ ଶାଢ଼ୀ ନେବାର୍ ଲାଗି, ସେମାନେ କେନ୍ତା ହିସାବେ ଆଇଲେ ଠିକ୍ ରହେବା? କେନ୍ତା ହିସାବରେ ବୋଇଲେ ସମ୍ବଲପୁର ଟ୍ରେନରେ ଯଦି ଆସୁଛନ୍, ସମ୍ବଲପୁର ରେଲୱେ ଷ୍ଟେସନ ଆସୁନ୍, ଆମକୁ କଲ୍ କରୁନ୍। ଆଚ୍ଛା। ଆମେ ତାର ସୁବିଧା ବି କରିଦେମୁ। ସୁବିଧା କରିଦେବେ। ସୁବିଧା କରିଦେମୁ। ଫୋନ ମାଧ୍ୟମରେ। ଫୋନ ମାଧ୍ୟମରେ। ଆଉ ଯଦି କେନ୍ ବସ୍ ଫସ୍ କି କେନ୍ ଯେନ୍ ବି ଆସୁଛନ୍, ଆସୁନ୍ ସମଲେଇ ମନ୍ଦିର, ସମ୍ବଲପୁର ସମଲେଇ ମନ୍ଦିର ଆସୁନ୍। ମେନ୍ ଲ୍ୟାଣ୍ଡମାର୍କ କି। ସମଲେଇ ମନ୍ଦିର ଆସୁନ୍, ଆମକୁ କଲ୍ କରୁନ୍, ଆମେ ନିଜେ ଯାଇକରି ଆମେ ନିଜେ ରିସିଭ୍ କରମୁ। चलो फिर ठीक है, ठीक है। ଦେଖୁନ୍, ସୁମତିରେ ଗ୍ରେ କଲର, ମାତ୍ର 2500। ଯେନ୍ଟା ବି ନେବେ 2500 ଟଙ୍କା। ଦେଖୁନ୍, ଯେନ୍ଟା ବି ନେବେ 2500। ଆରେ ଦେଖୁନ୍, ରାମନବମୀ লগন ସ୍ପେଶାଲ ସମ୍ବଲପୁରୀ ଶାଢ଼ୀ, ଯେନ୍ଟା ବି ନେବେ 2500, ଯେନ୍ଟା ବି ନେବେ 2500। ଦେଖୁନ୍, ଏ ଦେଖୁନ୍, ଯୁଡ଼ା ଯୁଡ଼ା ଦେଖୁନ୍, ଯୁଡ଼ା ଯୁଡ଼ା। ଚାର୍ ଚାର୍ ପିସ୍, ଛଅ ଛଅ ପିସ୍ ଅଛି। ଚାର୍ ଚାର୍ ପିସ୍, ଛଅ ଛଅ ପିସ୍, ଯେତେ ଚାହିଁବେ ସେତେ ମିଲବା। Double colour, half half, 2500, 2500। ଦେଖୁନ୍, ଇଟା ବି ନେବେ 2500। ଆରେ ବାহ ଆଜ୍ଞା, ଇଟା ତ ନୀଲି ହେ ନି କେଁ? ଦେଖୁନ୍, 2600 ଟଙ୍କା ପଡ଼ବା। ଯେନ୍ଟା ବି ନେବେ ପୁରା 12 ହାତ ଲମ୍ବ ରହେବା, ଉଷାର ରହେବା। ଆଉ ଦେଖୁନ୍, 2800। 2800 ଟଙ୍କାର କଲେକ୍ସନ। ଦେଖୁନ୍, ହାଫ ହାଫ ହିସାବେ କାମ ରହୁଛେ, ସପ୍ଟା ପଡ଼ିଛେ। ଦେଖଲେ। ସବୁ ଡବଲ ଡବଲ ଅଛି। ସବୁ ଡବଲ ଡବଲ, କେନ୍ସିଟା ସିଙ୍ଗଲ ନାଇଁ ରହେ। ଡବଲ, ଟ୍ରିପଲ, ଚୋବଲ ଯାହା ଖୁଜବେ ଆପଣମାନେ ଆଇସାର ମାଇସାର ଲାଗି ନେଇ ପାରବେ। ଦେଖୁନ୍, ଦେଖୁନ୍, ଆଁଚଲ ଦେଖି ପାରୁଛନ୍, କେତେ ସୁନ୍ଦର ଡିଜାଇନ ହେଇଛେ। ଦେଖୁନ୍ ଭେରାଇଟି। 2800। ମାତ୍ର ଲାଗବା ଆପଣମାନଙ୍କୁ 2800 ଟଙ୍କା। ତ ଶାଢ଼ୀ ଆପଣମାନେ ପୁରା ଭଲସେ ଦେଖି ପାରୁଛନ୍। ଆଜ୍ଞା। ଆଜ୍ଞା। 500 ପିସ୍ ଅଛେ, ହପ୍ତେ ଭିତରେ ସରି ଯାଉଛି। ହପ୍ତେ ଭିତରେ ସରି ଯାଉଛି। ମାନେ କେନ୍ ରେଞ୍ଜରେ ଲୋକ, କଷ୍ଟମର ଆଉ ବେପାରୀ ଆଉଛନ୍। ଆପଣ ଦୂରୁ ଆଇଥିବେ, ଯେବେ ବି ଆଇବେ, ତାର ମାନେ 2-4 ଦିନ ଭିତରେ ହିଁ ଆସୁନ୍। ଆଚ୍ଛା, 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 ଆଚ୍ଛା। ଷ୍ଟକ୍ ଆଉଟ୍ ହେଇଯାଉଛି। ହେଇଯାଉଛି। ସ୍କ୍ରିନଶଟ ମାରବେ, ସେଟା ନାଇଁ ଥିବା ଅସୁବିଧା। ବାପ ରେ ବାପ, ଦେଖୁନ୍, 500 ପ୍ଲସ୍ ଶାଢ଼ୀ ହପ୍ତେ ଭିତରେ ସରି ଯାଉଛି। 2800। ଏ ଦେଖୁନ୍, 2800। ଆଉ ଇଟା ନାଇଁ, ଶୁଣୁନ୍, ଯେନ୍ଟା ଦେଖୁଛନ୍, ଇଟା ତ ନାଇଁ ନ, ଲେକିନ୍ ସେଟା ସ୍କ୍ରିନଶଟ ମାରିକିରି ଆସୁନ୍, ଆମକୁ ଦେଖଉନ୍, ଅଛି କି ନାଇଁ ଅଛି, ଆମେ କହିଦେମୁ। କହିଦେବେ। କହିଦେମୁ। ଆଚ୍ଛା, ଆଚ୍ଛା। କହୁଛନ୍ ଗୁଟେ ଦେଖଉଛ, ଆଉ ଘରକେ ଆସିଲେ ସେଟା ନାଇଁ ଦେଖାବା। ଆଚ୍ଛା। ଷ୍ଟକ୍ ଥିଲେ ତ ଦେଖାମୁ। ସେଟା ଠିକ୍, ଠିକ୍, ଠିକ୍। ତ ଆପଣମାନେ ବୁଝିପାରିଲେ ଆଜ୍ଞା ଗୋଟେ କାଣା କହିଲେ, ଆପଣମାନେ ଯେନ୍ ଶାଢ଼ୀ ଚାହୁଁଛନ୍ ସେ ଶାଢ଼ୀ ସ୍କ୍ରିନଶଟ ଧରିକିରି ଆସୁନ୍। ଆମେ ଦେଖୁନ୍ କେନ୍ଟା ଆପଣ ବାଛିଦେବେ ଯେ ଆମେ କେନ୍ତା ଜାନମୁ? ହଜାର ହଜାର ପିସ୍ ଅଛେ। ଆମେ ଜାନି ପାରମୁ କେଁ? କେନ୍ତା କରି ଜାନି ପାରବେ? ଠିକ୍। ଦେଖୁନ୍, ନେକ୍ସଟ କଲେକ୍ସନ। 3000 ଟଙ୍କା। ବହୁତ ସୁନ୍ଦର ଲାଗଲା। ଦେଖୁନ୍, ପିଙ୍କରେ ଶାଗୁଆ, 3000 ଟଙ୍କା ରେଞ୍ଜରେ ଆସୁଛେ। ସବୁ ଲମ୍ବ ଉଷାର ବାଲା କଲେକ୍ସନ ଦେଖୁନ୍। 12 ହାତୀ ଲମ୍ବା ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖୁନ୍, 3000 ଟଙ୍କା। ତାର 3200ରେ ବି ଅଛି। ଆଚ୍ଛା, 3200ରେ ବି ଆଏବା। ହଁ। ଦେଖୁନ୍, ଆର୍ ଫାଇନ୍ କଲେକ୍ସନ ଚାହେବେ ଆପଣମାନଙ୍କୁ, ଆର୍ ଫାଇନ୍‌ରେ ମିଲବା 3200 ରେଞ୍ଜରେ। ଦେଖୁନ୍ ଡିଜାଇନ, ଏ ଦେଖୁନ୍ ଭେରାଇଟି, ପୁରା ସେ 6000 ଟଙ୍କାର ଡବଲ ଧଡ଼ି କଲେକ୍ସନ ଲେଖେ ହେଇଛେ। ଦେଖୁନ୍, ମାତ୍ର 3200 ଟଙ୍କା ଆଜ୍ଞା ଘରେ କ୍ଲିୟର କଲେ। ଏ ଦେଖୁନ୍, ଖଇରିଆରେ ମେହେନ୍ଦି, ମାତ୍ର ଲାଗବା ଆପଣଙ୍କୁ 2900। ଆଜ୍ଞା, ଇଟା ବର୍ତ୍ତମାନ ଯାହା ଦେଖଉଛନ୍, ଇ ସବୁଥି ବ୍ଲାଉଜ ପିସ୍ ଆଏବା କି ନାଇଁ? ନାଇଁ ଆସେ ଆଜ୍ଞା। ଇ ସବୁଥି ନାଇଁ ଆସେ। ମ୍ୟାଚିଂ କରମି କହିଲେ ହେବା। ହେଇଯିବା। ଆଚ୍ଛା, ତ ଆପଣମାନେ ସବୁ କଲେକ୍ସନ ଦେଖି ପାରୁଛନ୍, ଇ ସବୁଥି ବ୍ଲାଉଜ ପିସ୍ ନାଇଁ ଆସେ। ଆ ଦେଖୁନ୍, ୱାଓ। 2900। ଦେଖୁନ୍, ମାନେ 4500, 4600 ଟଙ୍କାର ଶାଢ଼ୀ ଡିଜାଇନ ଦିଆ ହେଇଛେ, ମାତ୍ର 2900 ଟଙ୍କା ଶାଢ଼ୀରେ। ଦେଖୁନ୍ ଭେରାଇଟି, 2900। ଏ ଦେଖୁନ୍, ପୁରା ଦେଖୁନ୍, ବଡ଼ ଶାଢ଼ୀ ଲେଖେ କାମ ରହୁଛେ। ଆର୍ ଲୁକ୍ ଦେଖୁନ୍, ମାତ୍ର 2900 ରେଞ୍ଜରେ ଆସି ଯାଉଛେ। ଦେଖି ପାରୁଛନ୍? ଆର୍ ଗୁଟେ ଦେଖୁନ୍ ଇ କଲେକ୍ସନ। ଲକ୍ଷ୍ମୀ ତ ବହୁତ ଆଜ୍ଞା। ଦେଖୁନ୍। ପାଞ୍ଚ ପିସ୍ ଥିଲେ ଇହାଦେ ଗୁଟେ ପିସ୍ ଅଛି। ଦେଖୁନ୍, ପୁରା ତୁଫାନୀ କଲେକ୍ସନ, ପାଞ୍ଚ ପିସ୍‌ରୁ ଗୁଟେ ପିସ୍ ହିଁ ବଚିଛେ। ଯିଏ ପହେଲା ଅର୍ଡର ଦେବେ, ସିଏ ହିଁ ପାଇପାରବେ। ଦେଖୁନ୍, 7000, 8000 ଟଙ୍କାର ଶାଢ଼ୀ ମାତ୍ର 3000 ଟଙ୍କାରେ। ଏ ଦେଖୁନ୍ ଭେରାଇଟି, ଗର୍ଜିୟସ୍ କଲେକ୍ସନ। ଦେଖୁନ୍। ଏଟା ବି ଚାର୍ ପିସ୍ ଅଛି। ଚାର୍ ପିସ୍ ଅଛେ। କେତେ ଦିଲା ବି ଆଜ୍ଞା? 3000 ଟଙ୍କା। 3000 ଟଙ୍କାରେ, ନାଇଁ କେଁ? ଏ ଦେଖୁନ୍, ସବୁ ଯୁଡ଼ି, ସବୁ ଯୁଡ଼ି ଯୁଡ଼ି ରହୁଛେ, ଫୁଲ୍ ଗର୍ଜିୟସ୍ କଲେକ୍ସନ ଦେଖୁନ୍। ଆରେ ବାହ, ମାଇଣ୍ଡ ବ୍ଲୋଇଂ କଲେକ୍ସନ ଦେଖୁନ୍। କେନ୍ତା ହେଇଛେ ଡିଜାଇନ, ଆପଣମାନେ ଦେଖୁନ୍, ମାତ୍ର 2900, ମାତ୍ର 2900, ପୁରା ନୂଆ ଡିଜାଇନ ଦେଖୁନ୍। ଯାହା ଦେଖାମା ପୁରା ନୂଆ ଦେଖାମା। ଯାହା ଦେଖାମେ ନୂଆ ଦେଖାବେ। ନୂଆ ଦେଖାମା। ଦେଖୁନ୍, ଆରେ ବାହ, ଇଟା ଗୁଟେ କାଣା ଆଜ୍ଞା, ଟିସୁ ଶାଢ଼ୀ କାଁ ଇଟା? ହଁ। ଟିସୁ ନାଇଁ, କଟନ ହେ, ଟିସୁ ଫୋଲ୍ଡ ଅଛି। ଓହୋ। ଇଟା ଦେଖାମା ଯେ, ଇଟାର ଏକ ସେ ଏକ ଡିଜାଇନ ମାନେ ଅଛି। ଆଚ୍ଛା, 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 ଆଚ୍ଛା। ଏନ୍ତା ରେଞ୍ଜର ଅଛି, 10,000, 12,000। ଓହୋ ହୋ ହୋ। ଇଟା ବି ଆସୁଛେ। ଇଏ ଦେଖବାକେ ମିଲବା? ମିଲବା ଅଛି। ଆଚ୍ଛା, ଆଚ୍ଛା, ଟିକେ ଦମ ଧରୁନ୍, ଟିକେ ଦମ ଧରୁନ୍। ଆମେ ଦେଖମା ଗୁଟ ଗୁଟ କରିକିରି। ପହିଲେ ସାନ ଶାଢ଼ୀ କଲେକ୍ସନ ଦେଖିନୁ, ଲଗନ ଲାଗି। ଦେଖୁନ୍, କେତେ ସୁନ୍ଦର କଲେକ୍ସନ ଆଜ୍ଞା, ଏଟା ଥାନ ନି? ଥାନ। ଦେଖୁନ୍, ଭେରାଇଟି। ବ୍ଲାଉଜ ପିସ୍ ନା ଆସେ ଆଜ୍ଞା। ଆଜ୍ଞା, ଏଟା ପହଲା ଥାନ ଦେଖାଲେ ବ୍ଲାଉଜ ପିସ୍ ନାଇଁ ଆସେ? ନା ଆସେ। ଆଚ୍ଛା, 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 ଆଚ୍ଛା। ନା ଆସେ। ଇଥି ନାଇଁ ଆସେ, ନାଇଁ କି? ଆଚ୍ଛା। ଲେକିନ୍ ବହୁତ ରେ ଚଲୁଛେ। ବହୁତ ରେ ଜୋରସୋର ଚଲୁଛେ, ନାଇଁ? 3300। 3300। ଦେଖୁନ୍, 3300 ରେଞ୍ଜରେ ଆସୁଛେ। ଗୁଟେ ନୂଆ କଲେକ୍ସନ ଦେଖବାକେ ମିଲଲା, ଥାନ ଭେରାଇଟି। ଥାନ ତ ଏକ ସେ ଏକ ଦେଖା। ଏ ଦେଖୁନ୍, ସପ୍ଟା ଉପରେ ଥାନ ଦେଖୁନ୍। ୱାଓ, ପୁରା ଦେଖୁନ୍, ପୁରା ମହଙ୍ଗା ଶାଢ଼ୀ ଲେଖେ ହେଇଛେ। କେନ୍ତା ଅଛେ? ଥାନ ଶାଢ଼ୀ ଦେଖୁନ୍, ପେପର ଧଡ଼ି ଉପରେ। ୱାଓ। କେନ୍ତା ଅଛେ? ଇତାର ବ୍ଲାଉଜ ପିସ୍ ୱାର୍କ ରହେବା ଭାଇ? ନାଇଁ, ନାଇଁ। ନାଇଁ ରହେ ନି? ବ୍ଲାଉଜ ପିସ୍ ଅଛେ। ବାକି ବ୍ଲାଉଜ ପିସ୍ ରହୁଛେ ନାଇଁ କି? ହଁ, ଇ ସବୁଥି ଆସବା ବ୍ଲାଉଜ ପିସ୍। ଏ ଦେଖୁନ୍, କେନ୍ତା କଲେକ୍ସନ ହେଇଛେ, ପୁରା ପ୍ରିମିୟମ ହେଇଛେ। 5000 ଟଙ୍କା। 5000। 5000। ଦେଖୁନ୍, ଇ ଶାଢ଼ୀ ଆପଣ ନେବେ ଆଜ୍ଞା ଗନୁ ତ 5000 ଟଙ୍କାରେ ଆପଣମାନେ ପାଇଯିବେ। ପୁରା ମାର୍ବଲ କପଡ଼ା। ପୁରା ମାର୍ବଲ। ହଁ, ଦେଖୁନ୍। ଯେ ୟୁଜ କରବା କେ ସେ ନା ପକାବ। ବିଲକୁଲ ଦରଖଦର ରହେବାର ନାଇଁ, ପୁରା ପାଲିଶ ଚିକନ ରହୁଛେ। ଯେ ବ୍ୟବହାର କରବେ ସେ ସୋର ପକାବେ। ଦେଖୁନ୍ କଲେକ୍ସନ। ଆରେ ବାହ! 4300। 4300, ଗୁଟେ ନୂଆ ଡିଜାଇନରେ ଆନଲେ ଏଇଟା। ଦେଖୁନ୍। ଦେଖିପାରୁଛନ୍, ଘର ଟେରାକୋଟା ଡିଜାଇନ ଟିକେ ଛୋଟ ଛୋଟ ରହୁଛେ, ଆଉ ଡିଜାଇନ ପୁରାପୁରି ଅପଗ୍ରେଡ ହେଇଛେ। ଦେଖୁନ୍, ତଲେ କେତେ ସୁନ୍ଦର ଝୁଟି, ଉପରେ ବି ଝୁଟି, ଆର୍ ପୁରା ସାଇନିଂ ରହୁଛେ ନାଇଁ କି? ପୁରା ସାଇନିଂ ଆସବା। ପୁରା ସାଇନିଂ କଲେକ୍ସନ, ପୁରା ମାର୍ବଲ କଲେକ୍ସନ ଦେଖୁନ୍, ପୁରା ଚିକନ କଲେକ୍ସନ। 4300। 300 ଟଙ୍କା। ଯେ ବ୍ୟବହାର କରବେ ସେ ସୋର ରଖବେ। ଏ ଦେଖୁନ୍। ତାର ବ୍ଲାକ୍ ଗୁଟେ ଆସବା। ବ୍ଲାକ୍ ଗୁଟେ ଆସବା। ୱାଓ, ଦୁଇଟା ଏକ ସେ ଏକ ଅଛେ। ହେଇ ସମାନ ରେଟ୍ ଲାଗବା। ଠିକ୍। ଇଟା ଗୁଟେ ଦେଖୁନ୍। ଏଟା ତ ସେ ଏଇ ଡିଜାଇନ ଦେଖାସୁଁ ଏଟା। ବହୁତ ରେଟ୍ ଚଲଛି। ବାକି ଡିମାଣ୍ଡିଂ କଲେକ୍ସନ। ତାର ତିନିଟା କଲର ଅଛି। ଇ କଲେକ୍ସନର? ହଁ। ଆଚ୍ଛା। ହଁ। ଆଉ ରେଡ୍ ଅଛି। ରେଡ୍ ଅଛି, ଆଉ ନୀଲି ଅଛି, ତିନିଟା କଲର। ଇଟା କେତେରେ ପାଇମା ଆମେ? 4000 ଟଙ୍କା। 4000। ଦେଖୁନ୍, 4000 ଟଙ୍କା ପଡ଼ବା। ଆରେ ବାହ, ଦେଖୁନ୍, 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 ଗୁଟେ ଦେଖବାକେ କଲେକ୍ସନ ମିଲଲା, ମସ୍ତ ହେଇଛେ। ଦେଖୁନ୍, ମେହେନ୍ଦୀରେ ନୀଲି। ମେହେନ୍ଦୀରେ ନୀଲି ବହୁତ କମ୍ ଆସେ। ବହୁତ କମ୍। ଆଉ ଦେଖୁନ୍, ଇ କାମ ପୁରା ସାଇନିଂ କଲେକ୍ସନ। ମସ୍ତ ଲାଗଲା ଇଟା ଗୁଟେ। 3700 ଟଙ୍କା। ଦେଖୁନ୍, ଆପଣମାନେ ନେବେ, 3700 ଟଙ୍କା ପଡ଼ବା। ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍ ଇ ସବୁ କଲେକ୍ସନ। କାଣା ଯେ ଘର ସବୁ ଇଟା ଗୁଟେ ଗୁଟେ ପିସ୍। କାଣା ଯେ ଘରକେ ବି ଆସୁଛନ୍, ଅନଲାଇନରେ ବି ନଉଛନ୍, ଆଉ ବେପାରୀ ବି ଆସୁଛନ୍। ଯିଏ ପହଲା କଣ୍ଟାକ୍ଟ କରବେ, ସେ ହିଁ ପାଇବେ। ଦେଖୁନ୍, ପୁରା ସାଇନିଂ କଲେକ୍ସନ, ସ୍ୱସ୍ତିକ ଆଉ ସପ୍ଟା ଡିଜାଇନରେ ଥାନ ଶାଢ଼ୀ। ଦେଖୁନ୍, ପେପର ଧଡ଼ି ଆସବା, 3500। ଦେଖିଲେ, ତାର ବାଦେ ଦେଖୁନ୍, ପୁରା ସାଇନିଂ କଲେକ୍ସନ। 3500। ଆଚ୍ଛା, ଦେଖୁନ୍, ମୟୂରୀ ଚୁଲ୍ ଡିଜାଇନ ହିସାବେ ରହେବା, ମାତ୍ର 3500 ଟଙ୍କା ଆପଣଙ୍କୁ ପଡ଼ିଯିବା। ଏ ଦେଖୁନ୍, କେତେ ବଡ଼ ଫେରା ରହୁଛେ, ଆପଣମାନେ ଦେଖିପାରୁଛନ୍, ବଢ଼େ ନି ବଢ଼େ, ପୁରା ପର୍ବତ ଲେଖେ ଫେରା। ଦେଖୁନ୍, ଦେଖୁନ୍, ସପ୍ଟା ବି ପଡ଼ିଛେ। ଆଚ୍ଛା, ଇଟା ଗୁଟେ ଖାସ୍ ରେଟ୍ ଲାଗବାର କଥା ଆଜ୍ଞା, ଇଟା। ଖାସ୍ ରେଟ୍ ଏଟା। କେତେ କହୁଛନ୍? ହେଲା, ହଁ? 3300 ଟଙ୍କା। 3300। ବଢ଼ିଆ। ଆରେ ବାହ! ଥାନ ଶାଢ଼ୀ ଦେଖୁନ୍, ଆପଣମାନେ ଅନେକ କିସମର ଦେଖିଥିବେ, ଲେକିନ୍ ଇ ଭେରାଇଟି କାହିଁ ଦେଖି ନାଇଁ ଥିବେ। ଇଟା ପୁରା ନୂଆ ଏ, ଦେଖୁନ୍, ପୁରା ନୂଆ ଏ। ମୁଇଁ ବି ଆଜି ପୁରା ନୂଆ ଦେଖୁଛେଁ। ଆଉ ପାଖୁ ଟିକେ ଦେଖିଦେମି ଆପଣଙ୍କୁ। ଏଟା ବି 3300। 3300 ଲାଗବା। ଦେଖୁନ୍, ଆପଣମାନେ ନେବେ ବିଜୁ ଆଜ୍ଞା କନୁ, 3300 ଟଙ୍କା ଲାଗି ଯିବା। ଦେଖୁନ୍, ଦୁଇଟା ଭେରାଇଟି। ଆପଣମାନେ ରାମା ଗ୍ରୀନ୍ ଚାହିଁଲେ ରାମା ଗ୍ରୀନ୍ ନେଇ ପାରବେ, ପିଙ୍କ ଚାହିଁଲେ ପିଙ୍କ ବି ନେଇ ପାରବେ। ଦେଖୁନ୍, ବାପ ରେ ବାପ! 3000 ଆଜ୍ଞା। ପୁରା ସାଇନିଂ କଲେକ୍ସନ ଦେଖୁନ୍। ଇତାର ବି ଯୁଡ଼େ କଲର ଆସିଯିବା। ଦେଖୁନ୍, ବାପ ରେ ବାପ, ସାଇନିଂ, ସାଇନିଂ। ଆପଣମାନେ ଦେଖୁନ୍ କେନ୍ତା ରହୁଛେ। ପୁରା ପିଓର ସୂତା ଦେଖୁନ୍, ପୁରା ଟାଇଟ୍ ରହୁଛେ, ଲୋଚ କୋଚ ବିଲକୁଲ ବି ରହେବାର ନାଇଁ। ଇଟା ଗୁଟେ ବମକି ହେବା କି ଲାଗୁଛେ ଆଜ୍ଞା? ହଁ, ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଦେଖୁନ୍, ଛଅ ଧଡ଼ି ବାଲା ବମକି ଶାଢ଼ୀ ଦେଖିପାରୁଛନ୍, ବହୁତ ଡିମାଣ୍ଡିଂ କଲେକ୍ସନ ହେ। ବହୁତ ଚଲছে ଆଜ୍ଞା। ମାନେ ଇତାର ଚାହିଦା ଏତ୍କି ହେ ଯେ କହେଲେ ମୁସ୍କିଲେ ମାର୍କେଟ ପୁରେଇ ନାଇଁ ହେବାର। 3500। 3500, ବ୍ଲାଉଜ ପିସ୍ ସହିତ ଆଜ୍ଞା। ହଁ। ଦେଖୁନ୍, ବ୍ଲାଉଜ ପିସ୍ ସହିତ ବମକି ଶାଢ଼ୀ 3500 ଟଙ୍କା। 3800। ଆଚ୍ଛା, ଦେଖୁନ୍, ଇତାର ବାବଦରେ ତ ସମସ୍ତେ ଜାନିଛନ୍। ବହୁତଟେ କଲର ଆଏସି, ବାକି ଆପଣମାନେ ଆଜ୍ଞାକୁ ନେବେ, 3800 ଟଙ୍କା ଲାଗ୍ବା। ଦେଖୁନ୍, ଆର୍ ଗୁଟେ ବମକି ଶାଢ଼ୀ, ହଲ୍ଦି କଲର ଉପରେ। ହଲ୍ଦି କଲର ଉପରେ। ଦେଖୁନ୍। ଏଟା ବାନ୍ଧା ଆଞ୍ଚଲ ଅଛି। ଆଚ୍ଛା, ବାନ୍ଧ ଆଞ୍ଚଲ ଆଏବା, ସମ୍ବଲପୁରୀ ଆଞ୍ଚଲ ଆଏବା ନି? ଚାલો ଠିକ୍। ଏଟା 3200। 3200 ଲାଗ୍ବା। ଯୁଡ଼ି କଲେ ଯୁଡ଼ି। ଏ ଦେଖୁନ୍, ଯୁଡ଼ି ଚାହେବେ, ଯୁଡ଼ି ପାଇବେ। ଶାଗୁଆ ମିଲବା। ଆଚ୍ଛା, ଶାଗୁଆ ଦୁସରା କଲର ବି ବାହାରୁଛେ? ଦୁସରା କଲର ବି ବାହାରୁଛେ। ଠିକ୍। ଦେଖୁନ୍। ଦେଖୁନ୍। ଦେଖିଥିଲି ବହୁତ। ମିଲନ ଉପରେ ନାଇଁ କେଁ? ହଁ। ବହୁତ ଜୋରସୋର ଡିମାଣ୍ଡ ହେଇଥିଲା। 3800 ମାତ୍ର। ମାତ୍ର। ଦେଖୁନ୍ କଲେକ୍ସନ, ଦେଖବାକେ କିଛି ନା ହେଲେ ବି 6500ରୁ 7000 ହେଲା ଲେଖେ ଲାଗୁଛେ। ବାକି ହେତାର୍ ନୁ ପୁରା ଅଧା ଦାମରେ ଆପଣମାନେ ଇ ଶାଢ଼ୀଟା ପାଇବେ। 3800। 3800 ଟଙ୍କା। ଦେଖୁନ୍। ଦେଖୁନ୍। ଆଉ କଲେକ୍ସନ ଦେଖୁନ୍। କଲେକ୍ସନ। 3800 ଟଙ୍କାରେ ଆପଣମାନେ ଇ ଶାଢ଼ୀଟା ପାଇବେ। ଦୁଇ ପିସ୍ ଆସିଛି। ଇଥର ଦୁଇ ପିସ୍ ଆସିଛି। ହଁ। ତ ଯିଏ ନେବାକେ ଚାହୁଁଛନ୍, ନେଇଯାଉନ୍, ଲକି କଷ୍ଟମର ଦୁଇଟା ରହିବେ। ନେକ୍ସଟ ଦେଖମା, କାଣା ବାହାରିବା। ଦେଖୁନ୍ ଇ ଶାଢ଼ୀ। ଡବଲ। ଆରେ ବାହ, ଡବଲ ଧଡ଼ି ଉପରେ। 3500। ଦେଖିପାରୁଛନ୍, 3500 ରେଞ୍ଜ ରହେବା। ଏଇଟା ବି 3500। ହଁ, ଦେଖୁନ୍, ଆର୍ ଗୁଟେ କଲେକ୍ସନ, 3500 ରେଞ୍ଜରେ। ଦେଖୁନ୍ ଭେରାଇଟି। ଇ ସବୁଥି ବ୍ଲାଉଜ ପିସ୍ ଆଇବା। ଇ ସବୁଥି ବ୍ଲାଉଜ ପିସ୍ ଆଇବା ନି କେଁ? ଏଇଟା ବି ଯୁଡ଼ି ଯୁଡ଼ି କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦମ ଧରିଥନ୍, ଲାଷ୍ଟ ତକ୍ ଆମର୍ ସାଙ୍ଗେ ଯୁଡ଼ି ହେଇଥନ୍। ବହୁତ ଖାସ୍ ଖାସ୍ କଲେକ୍ସନ ଆଜି ଆପଣମାନେ ଇ ଭିଡ଼ିଓରେ ଦେଖି ପାରବେ। ଦେଖୁନ୍, ବ୍ଲାଉଜ ପିସ୍ ବାଲା କଲେକ୍ସନ, ଲାଲ ଆଁଚଲ, ବ୍ଲୁ ବଡି, ଲାଲ ଧଡ଼ି। ଦେଖୁନ୍, ବାନ୍ଧ କେନ୍ତା ପଡ଼ିଛି। 3600। ଆଉ ଇଥର କିଛି କଲର ଆସିଛେ କି? କଲର ଅଛି। ଏ ଦେଖୁନ୍, ଲାଲ ଆସିଛେ, ଇଟା ନୀଲିରେ ଯୁଡ଼ି ରହୁଛେ। ଏଥର ବ୍ଲାଉଜ ପିସ୍ ବାଲା ଶାଢ଼ୀ ବହୁତ ବହୁତ ଅଛି ନି କେଁ? ଦେଖୁନ୍, ଷ୍ଟକ୍ ଦେଖୁନ୍। ନୂଆଟା ଗୋଟେ ଦେଖୁନ୍। ଆରେ ବାହ, ପେରେ ପେରେ ନୂଆ ଡିଜାଇନ। ରେଟ୍ ବି ଆପଣ ଶୁନବେ କାବା ହେଇଯିବେ। ଆରେ ବାପ ରେ ବାପ। 3700 ମାତ୍ର। କାବା ହେଇଯିବେ, 3700 ଟଙ୍କାରେ ପେରେ ପେରେ କଲେକ୍ସନ। ଦେଖୁନ୍, ତାର ଆଉ ଗୋଟେ କଲର ଅଛି। ପେରେ ପେରେ ଭେରାଇଟି। 3700 ମାତ୍ର। 3700। ହେଇ କଲେକ୍ସନ ଏ, ଖାଲି କଲର ଅଲଗ ରହୁଛେ। ଦେଖୁନ୍, ଗୁଟେ ଡିଜାଇନରେ ଦୁଇଟା କଲର ରହୁଛେ, ସେ କଲର ଆପଣମାନଙ୍କୁ ଦି ପିସ୍ ମିଲିଯିବା। ଆଉ ଦାମ ତ ଆପଣମାନେ ଜାନି ସାରିଛନ୍। ନେକ୍ସଟ ଦେଖୁନ୍। 3D। Wow, 3D ପ୍ୟାଟର୍ନରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ସାଇନିଂ ରହେବା ଦେଖୁନ୍। 3700। 3700 ଟଙ୍କା। 3600 ଗୋଟେ କଲର ଅଛି। ହଁ, ହଁ। 3600। 3600 ଟଙ୍କାର। 3700। ଏଟା 3700। ଟିକେ କଲର ଡିଫରେନ୍ସ ରହୁଛେ। ଏ ଦେଖୁନ୍, ଏ ଦେଖୁନ୍, କଲର ଦେଖୁନ୍, ଆଉ ଯୁଡ଼ି ଦେଖୁନ୍ କେତେ ରହୁଛେ। ଦେଖୁନ୍, 3700। ବ୍ଲାଉଜ ପିସ୍ ବାଲା ବହୁତ ବାଲା। ଏ ଦେଖୁନ୍, ବ୍ଲାଉଜ ପିସ୍ ବାଲା ଭେରାଇଟି। 3800। ଏଟା 3800। ପୁରା କମ୍ ଦାମରେ ପୁରା ଗର୍ଜିୟସ୍ ଗର୍ଜିୟସ୍ ଶାଢ଼ୀ ମାନେ ଦେଖୁନ୍, କମ୍ ଦାମରେ ଦେଖିପାରୁଛନ୍। ସବୁ ଡବଲ ଡବଲ, ଚଉବଲ ଚଉବଲ ବି ଅଛି। ଡବଲ ଡବଲ, ଚଉବଲ ଚଉବଲ ରହେବା। ଆଚ୍ଛା, ଦେଖୁନ୍, 3800। ପୁରା ସାଇନିଂ କଲେକ୍ସନ ମାନେ। ପୁରା ବଡ଼ ଶାଢ଼ୀ ଲେଖେନ୍ ବାନ୍ଧ ରହୁଛେ ଆଜ୍ଞା। ହଁ। ଦେଖୁନ୍, ଭେରାଇଟି ଦେଖିପାରୁଛନ୍। ଏ ଦେଖୁନ୍, କିହେ କହି ନାଇଁ ପାରନ୍ କି ବାଉନି ନାଇଁ ପାରନ୍, ଇଟା ସାନ ଶାଢ଼ୀ ଏ। 4000 ଟଙ୍କା ମାତ୍ର। 4000 ଟଙ୍କାର କଲେକ୍ସନ ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ରହେବା, ତାର ସାଙ୍ଗେ ଫେର୍ ସାଇନିଂ ବି ରହୁଛେ। ସାଇନିଂ। ଆଉ ବାନ୍ଧ ବି ରହୁଛେ ମହଙ୍ଗା ଶାଢ଼ୀ ଲେଖେ। ଏ ଦେଖୁନ୍, 4000 ଟଙ୍କାର କଲେକ୍ସନ। ଆପଣମାନେ ଖୁଜୁଥିଲେ ଖୁଜୁଥିବେ ଭାର ଭାର, ଫେର୍ ବି ପାଇ ନାଇଁ ପାରନ୍। ପାଇ ନାଇଁ ପାରନ୍। ଦେଖୁନ୍, ଡିଜାଇନ କେନ୍ତା ରହୁଛେ। ପୁରା ପାଖୁ ଦେଖାମି, ଆପଣମାନକୁ ଜାନି ପାରବେ। ପୁରା ଦିଲ ଖୁଶ ଲାଗଲା ଇ ଭେରାଇଟି ଦେଖିକିରି। ଦେଖୁନ୍, 4000 ଟଙ୍କା। ଦେଖୁନ୍, ସେଟା 3700ରେ ଦେଖିଥିଲି। ଆଜ୍ଞା। 4000 ବାଲା ଅଛି। 4000 ବାଲା ବି ଅଛି। ଏଟା ଟିକେ ଆଉ କ୍ୱାଲିଟି ଅଛି। ଆଚ୍ଛା, ଆଚ୍ଛା। ଦେଖୁନ୍, ଦେଖୁନ୍, ଆପଣମାନେ ଇ 3700, 4000 ଶାଢ଼ୀକେ ନିଜର ଆଁଖି ସାମନାରେ ନାଇଁ ଦେଖବେ, ନାଇଁ ଛୁଇଁବେ, ଜାନି ନାଇଁ ପାରବେ କାଣା ଅନ୍ତର ଅଛେ। ଦେଖୁନ୍, କଲରର ଚମକ ଆଉ ଚମକ ଅଧିକା ରହୁଛେ, ବୁନେଇର କ୍ୱାଲିଟି ବି ଟିକେ ଅଧିକା ରହୁଛେ। ଦେଖଲେ? 4200। 4200। ରାମା ଗ୍ରୀନରେ ନୀଲି, ଦେଖୁନ୍। ପୁରା ବ୍ଲାଉଜ ପିସ୍ କପଡ଼ା ଏକ ନମ୍ବର ଅଛି। ପୁରା ଏକ ନମ୍ବର, ନାଇଁ କି? ପୁରା ଏକ ନମ୍ବର। ଦେଖୁନ୍, ବାଛବାକେ ନାଇଁ ପଡ଼େ, ଯେନ୍ଟା ଆପଣମାନେ ଦେଖବେ, ସାଙ୍ଗେ ସାଙ୍ଗେ ନେବେ। ଆଉ ଦେଖୁନ୍, ରହେ ନାଇଁ ଇ ସବୁ କଲେକ୍ସନ। 4300। ଏ ଦେଖୁନ୍, 4300 ଟଙ୍କାର ବେପାରୀ ଗୋଟେ ବି ଆସିବ, ଆରାମ ସେ ବାଛିକି ନେବେ। ବାଛିକି ନେବେ। ଆଜ୍ଞା, ବେପାରୀ ହେଲେ ବି ବାଛି ବାଛି ନେବେ। ହଁ, ବାଛି ବାଛି ନେବେ। ଆଚ୍ଛା, ଆଚ୍ଛା। ଦେଖୁନ୍, ବାଛି ବାଛି ନେବେ। 4200। ଆରେ ବାହ। ଆଜ୍ଞା, ଇଟା କନଫର୍ମ କରୁନ୍, 4200? ହଁ, 4200। ଆଚ୍ଛା। ଯାହା ଦେଖୁଛନ୍, 4200। ଇଟା ବି 4200? ଏଇ ସବୁ ଦେଖୁନ୍, କେତେଟା କଲର ଅଛି। ଦେଖୁନ୍, କଲର ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଭେରାଇଟି ମାନେ ସବୁ। ଦେଖୁନ୍, ସବୁ 4200ରେ ଆସୁଛି। ଦେଖୁନ୍। ଏଇଟା ଗୋଟେ ଦେଖିଦେବେ, ବହୁତ ରେଟ୍ ଚଲୁଛି ଆମର। କାଇଁ ଡବଲ ଧଡ଼ିଆ, ବ୍ଲାଉଜ ପିସ୍ ବି ଅଛେ। ଆଉ କପଡ଼ା ବି ପୁରା ବଢ଼ିଆ ଅଛି। ପୁରା ଫାଇନ୍ ରହେବା, ମାର୍ବଲ ଲେଖେ। ହଁ। ଦେଖୁନ୍, କଲେକ୍ସନ। 4200। 4200 ଆପଣଙ୍କୁ ପଡ଼ବା। ଦେଖୁନ୍, ଯୁଡ଼ି ଏ। ଏଇଟା ବି ଯୁଡ଼ି ଏ। ହଁ, ଦେଖୁନ୍, ଦେଖୁନ୍, ଦୁସରା କଲର ବି ବାହାରୁଛି। ଆଚ୍ଛା। ରାମା ଗ୍ରୀନରେ ବି ଥୋଡ଼ା ଆସିଛି। ଆସିଛି। ହଁ। ଦେଖୁନ୍, ରାମା ଗ୍ରୀନରେ ବି ଆପଣମାନେ ଚାହିଁବେ, ପାଇଯିବେ। ଏ ଦେଖୁନ୍। ଏଇ 4200। ହେଇ 4200 ଟଙ୍କା। ପିଙ୍କ ବି ଅଛି। ଦେଖୁନ୍, ପିଙ୍କ କଲରର କଲେକ୍ସନ। ୱାଓ। ହେଇ 4200। ହେଇ 4200 ଟଙ୍କା। ଭେରାଇଟି ଦେଖି ପାରୁଛନ୍, ସବୁ ଏକ ସେ ଏକ ରହୁଛେ। ଏଥର ଦେଖମା ଆଉ କାଣା ବାହାରି ଯିବା। 5000 ଟଙ୍କା। ଦେଖୁନ୍, ଇ ଶାଢ଼ୀ ଆପଣମାନେ ନେବେ, ଆପଣମାନଙ୍କୁ ଲାଗିଯିବା ମାତ୍ର 5000 ଟଙ୍କା। ଦେଖି ପାରୁଛନ୍ ଭେରାଇଟି। ତ ଆମେ ଏମିତି ଗୁଟେ ଗୁଟେ କରି ସବୁ କଭର କର୍ମା, କାଣା କଲେକ୍ସନ ରହେବା। ଦେଖୁନ୍। ସାଇନିଂ ଅଛି ଦେଖ। ଆଜ୍ଞା, ସିଙ୍ଗଲ ଧଡ଼ି ପଡ଼ିଛି। ସିଙ୍ଗଲ ଧଡ଼ି। ଦେଖୁନ୍, ରୁଦ୍ରାକ୍ଷ ଡିଜାଇନ ରହୁଛି, ଦିହି ସାରା। କେନ୍ତା ଅଛି? ପୁରା ସାଇନିଂ ବାଲା ଟେରାକୋଟା ରହେବା, ମୁହଁ ବି ଟେରାକୋଟା, ସାଇନିଂ ଡିଜାଇନ ରହେବା। ଦେଖୁନ୍, ଏକ ନମ୍ବର ଲାଗଲା ଇଟା। ବ୍ଲାଉଜ ପିସ୍ ବି ଅଛି ଆଜ୍ଞା। ଆଚ୍ଛା। 5000 ଟଙ୍କା ମାତ୍ର। 5000 ଟଙ୍କା। ଟଙ୍କା। ଦେଖୁନ୍, ବାର ବାର ଆପଣମାନଙ୍କୁ ରେଟ୍ କ୍ଲିୟର କରା ହଉଛେ, ଫେର୍ ବି ଆପଣମାନେ ପଚରୁଛନ୍, ଇ ଶାଢ଼ୀ ଦାମ କେତେ, ଇ ଶାଢ଼ୀ ଦାମ କେତେ। ତ ଇ ସବୁଥି ଆପଣମାନେ ଟାଇମ୍ ୱେଷ୍ଟ ନାଇଁ କରବେ, ସାଙ୍ଗେ ସାଙ୍ଗେ ଅର୍ଡର ଦେବେ, ନାହେଲେ ଆଉ କିଏ ନେଇଯିବେ। ପଠଉନ୍, ଇଏ କରୁନ୍ ବୋଲେ କି ଶାଢ଼ୀ ସରି ଯାଇଥିବା ନ। ସରି ଯାଇଥିବା। ସରି ଯାଇଥିବା ନ। ଦେଖୁନ୍। ମାତ୍ର 5000। 5000 ଟଙ୍କା ସବୁ। ଶୁଣୁନ୍, ରେଟ୍ ଆମର ସବୁବେଳେ ସୋର୍ ନାଇଁ ରହେ, ଷ୍ଟିକରିଂ ରେଟ୍ ଦେଖିକରି ଆମେ ରେଟ୍ କହିପାରୁ। କେନେ ଗୁଟେ ଥିମୁ, ଇଟା ରେଟ୍ କେତେ ନାଇଁ କହିପାରୁ। ଭିଡିଓରେ ଯେତେ ରେଟ୍ ବତା ହଉଛେ, ସେ ରେଟ୍। ହେଇଟା ରେଟ୍ ରହେବା ନି କେଁ? ରେଟ୍ ନାଇଁ ପଚରୁନ୍ ଆମକୁ। ଦେଖୁନ୍, ଭେରାଇଟି ଦେଖୁନ୍। ଆପଣ ସ୍କ୍ରିନଶଟ ମାରୁନ୍ ଆଉ ଆସୁନ୍। ଆର୍ ବେଷ୍ଟ ରହେବା। ବେଷ୍ଟ ରହେବା ନି କେଁ? ଲେଖା ଅଛି, ଏଟା ଦିଆଯିବ। ଦେଖୁନ୍, ସବୁ ଶାଢ଼ୀର ଦାମ ବତା ହଉଛେ। ଇଟା ବି 5000। ହଁ। ଦେଖୁନ୍, ଇଟା ବି 5000। ବାର ବାର ସବୁ ଶାଢ଼ୀର ଦାମ କ୍ଲିୟର କରା ହଉଛେ। ଦେଖୁନ୍, ସିଙ୍ଗଲ ଧଡ଼ିରେ କେତେ ସୁନ୍ଦର କାମ। ଆପଣମାନେ ଛୁଇଁ ନେବେ ଶାଢ଼ୀକେ, ଆତ୍ମା ଶାନ୍ତି ହେଇଯିବା, ମାନେ ଏତ୍କି ଫାଇନ୍ କଲେକ୍ସନ ହେ। ପୁରା ଫାଇନ୍। ଦେଖୁନ୍, ମତେ ବି ଛୁଇଁବାକେ ନାଇଁ ପଡ଼େ, ମାନେ ଦୂରୁ ଦେଖଲେ ଜଣା ପଡୁଛେ, ପୁରା ଫାଇନ୍ କଲେକ୍ସନ ହେ, ଟାଇଟ୍ ବୁନା କଲେକ୍ସନ ହେ। ପୁରା ଟାଇଟ୍ ବୁନା। ଆର୍ ଇଟା ଆମେ କେତେରେ ପାଇମା ଆଜ୍ଞା? ଏଟା 4700 ମାତ୍ର। ଆରେ ବାପ ରେ ବାପ, କ୍ୱାଲିଟି ହାଇ ଆଉ ଦାମ ଲୋ, 4700 ଟଙ୍କା। ଦେଖଲେ, ଦେଖୁନ୍, ପେରେ ପେରେ ମଡେଲ, ଯେନ୍ଟା କି ବହୁତ ଜୋରସୋର ବିକ୍ରି ହେସି, ସମସ୍ତଙ୍କ ଫେଭରେଟ୍ କଲେକ୍ସନ ହେ। 5000। 5000 ଟଙ୍କା। ଏଇଟା ଗୋଟେ ଅଛି 5200। ଇଟା 5200। ଦେଖୁନ୍, ଖାଲି ଡିମାଣ୍ଡିଂ ଭେରାଇଟି ଦେଖୁନ୍, ଖାଲି ଡିମାଣ୍ଡିଂ ଭେରାଇଟି। ଆଜି ଯେନ୍ଟା ଆନା ହେଇଛେ ପୁରା ନୂଆ ଦେଖାଉଛି। ନୂଆ, ସବୁ ନୂଆ। ସବୁ ନୂଆ, ପୁରା ଫ୍ରେଶ। ଦେଖୁନ୍, ଫ୍ରେଶ ମାଲ ଦେଖୁନ୍। ଦେଖିପାରୁଛନ୍? 5200। ସାଙ୍ଗେ ସାଙ୍ଗେ ନେଇଯାଉନ୍ ଫଟାଫଟ। ଦେଖବାର୍ ଥି, ପଚରାବାର୍ ଥି ଟାଇମ୍ ୱେଷ୍ଟ ବିଲକୁଲ ବି ନାଇଁ କରୁନ୍। ଯାହାକୁ ଯେନ୍ଟା ଭଲ୍ ଲାଗୁଛେ ଫଟାଫଟ ଅର୍ଡର ଦଉନ୍, ନାଇଁ ହେଲେ ବେପାରୀ ନେବେ, ଘରୁ ଆସିକି ନେବେ। ଗୁଠେ ନାଇଁ ରହେ, ଅନଲାଇନ୍ ଥି ମିଲବାଟା ଫେର୍ ମୁସ୍କିଲ ହେଇଯିବା। 4600। 4600। ବାର ବାର ଦାମ କ୍ଲିୟର କରା ହଉଛେ। ଦେଖଲେ, ନେକ୍ସଟ ଦେଖୁନ୍ କାଣା ବାହାରୁଛେ। ଆରେ ବାହ, ପୁରା ମଲ୍ଟି କଲର ଉପରେ ସାଇନିଂ କଲେକ୍ସନ। ଧଡ଼ି ଦେଖୁନ୍ କେତେ ଉଷାର ରହୁଛେ, ବାନ୍ଧ ପଡ଼ିଛେ। 5000 ଟଙ୍କା। 5000 ଟଙ୍କା। ଶାଢ଼ୀ ତ ଦେଖବାକେ ବହୁତ ସାରା ଅଛେ, ଲେକିନ୍ ଆପଣଙ୍କୁ ବଛା ବଛା ଭେରାଇଟି ଦେଖାଉଛେ। ଦେଖୁନ୍, ସପ୍ଟା ଶାଢ଼ୀ, ଧଡ଼ି ବାନ୍ଧ ସାଙ୍ଗେ। ଆଞ୍ଚଲ ଦେଖୁନ୍ କେନ୍ତା। क्या बात है, ଝକାସ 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 ଶାଢ଼ୀଟା ହେଇଛେ। ଲୁକ୍ ଦେଖୁନ୍ ପୁରା ସ୍କ୍ରିନରେ। ମିଲନ ହେ, ନାଇଁ କେଁ? ପୁରା ସଫା କାମ। ପୁରା ସଫା। 5500। ଧଡ଼ି ଦେଖୁନ୍ କେତେ କ୍ଲିୟର। ପୁରା କ୍ଲିୟର, ସପ୍ଟା ବି ପୁରା କ୍ଲିୟର ଅଛେ। ଦେଖୁନ୍, ସପ୍ଟା ବି ପୁରା ପରଛା ପରଛା ରହୁଛେ। ଦେଖୁନ୍, ବିଚିତ୍ରାପୁରୀ ଶାଢ଼ୀ କେତନି କେତେ ଅଛେ, ଆଉ ଇହାଦେ ଆଜ୍ଞା ଘରେ ଆପଣମାନଙ୍କୁ କଲେକ୍ସନ ଦେଖାବେ। ଦେଖୁନ୍। 5500। 5500ରେ ଧଡ଼ି ସପ୍ଟା ସାଙ୍ଗେ ନୂଆ କଲରରେ ବିଚିତ୍ରାପୁରୀ। ଦେଖୁନ୍, ହେଇ ପୁରୁଣା ଦାମରେ, ଦାମ ବିଲକୁଲ ବି ନାଇଁ ବଢ଼ି। ଦେଖୁନ୍, କଲର ଭେରାଇଟି, ଧଡ଼ି ସପ୍ଟା ସାଙ୍ଗେ ନୂଆ ନୂଆ କଲରରେ ବିଚିତ୍ରାପୁରୀ। 5500, ଦାମ ବିଲକୁଲ ବି ନାଇଁ ବଢ଼ି। ଦେଖଲେ, ଆର୍ ଗୁଟେ ନୂଆ କଲେକ୍ସନ ଦେଖୁନ୍। ଦେଖୁନ୍ ସାର୍, ଲୁଭେଇ ଯିବେ ଆର୍ ଘିନି ପକାବେ। ଦେଖୁନ୍ ଭେରାଇଟି। 5800 ଟଙ୍କା। 5800। ଦେଖିପାରୁଛନ୍, ଗନି ଗନି ଛଟା ଧଡ଼ି ପଡ଼ିଛେ ପାଟ ସୂତାରେ। ଆଉ ଦେଖୁନ୍, କାଁ ବୋଲସନ୍ ଯେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ 6000 ଟଙ୍କା। 6000 ଟଙ୍କାରେ ଉତ୍କଳ ଲକ୍ଷ୍ମୀ। ସେଥିପାଇଁ ଦେଖୁନ୍, ସିଙ୍ଗଲ ଧଡ଼ିଟେ ପଡ଼ିଛେ, ବହୁତ ପ୍ୟାରା ଲାଗୁଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ ହେଇଛେ, ମସ୍ତ ଲାଗଲା। ନବକୁଠି ଅଛେ। ନବକୁଠି ବି ଆଜ୍ଞା ମସ୍ତ କଲର ଉପରେ ଆନିଛନ୍। ହଁ। ଦେଖୁନ୍, ଧଡ଼ି ସପ୍ଟା ସାଙ୍ଗେ ଆଜ୍ଞା। ହଁ। ଓ ମାଇ ଗଡ୍, ଦେଖୁନ୍, ଧଡ଼ି ସପ୍ଟା ସାଙ୍ଗେ ଆସିଛେ ନୂଆ ଡିଜାଇନରେ ନବକୁଠି। ଦିଲ ଖୁଶ ଲାଗଲା ନବକୁଠି। ଦେଖୁନ୍, ଦୂରୁ ଦେଖବେ ପୁରା ପାଟ ଲେଖେ ଲାଗୁଛେ। କେତେ ଟଙ୍କାରେ ଛାଡ଼ବେ ଆଜ୍ଞା? ଏଟା ରେଟ୍ ଅଛେ 6500। ମାତ୍ର ଦେଖୁନ୍, 6500ରେ ଆସୁଛେ ନବକୁଠି ଧଡ଼ି ସପ୍ଟା ସାଙ୍ଗେ, ପୁରା ପାଟ ଲେଖେ ଚକଚକଉଛେ, ଆପଣମାନେ ଦେଖି ପାରୁଛନ୍। ଦେରି ନାଇଁ କରୁନ୍, ବିଲକୁଲ ବି ଦେରି ନାଇଁ କରୁନ୍। ତାପରେ ଆମେ ଦୁଇ ଚାରଟା ଦେଖମା, ବଡ଼ ଶାଢ଼ୀ ଦେଖମା। ବଡ଼ ଶାଢ଼ୀ ଦେଖମା। ପହଲା ଚାଲ। ଡବଲ ଧଡ଼ି ଟିକେ ଦେଖମା। ଡବଲ ଧଡ଼ି। ଆଜ୍ଞା, ଗଲା ହପ୍ତାରେ ଡବଲ ଧଡ଼ି ବିଲକୁଲ ବି ଦେଖବାକେ ନାଇଁ ମିଲଲା। ନାଇଁ ମିଲଲା। ହଁ। ଏଟା ଗୋଟେ ଦେଖୁନ୍। କଟନ ପାଟ ଆସିଛେ। କଟନ ପାଟରେ ଡବଲ ଧଡ଼ି। ହଁ। ଦେଖୁନ୍ ଭେରାଇଟି। ଦେଖି ପାରୁଛନ୍? 7500। ଏଟା ଫାଇନ୍ ଅଛେ, ଦେଖୁନ୍। ଏଟା ଫାଇନ୍ ଦେଖୁନ୍। ଆରେ ବାহ! ପୁରା କେନ୍ସିଲ, ପୁରା। ଦେଖୁନ୍। ଆଜ୍ଞା, ଏଟା ଘରେ ୱାଶ ହେବା କି ଲଣ୍ଡ୍ରିରେ ୱାଶ ହେବା? ଏଟା ଘରେ ୱାଶ କରିବେ। ଘରେ ୱାଶ ହେବା। Easy wash. ଦେଖୁନ୍, ପୁରା ପାଟ, ପୁରା ପାଟ ବଲବେ। 7500। 7500। ଏଟା ଦେଖୁନ୍, ଡବଲ ଧଡ଼ି। ୱାର୍କ ବି ହେଭି ରହୁଛେ। କ୍ୱାଲିଟି ଦେଖୁନ୍ କେନ୍ତି ଅଛି। କ୍ୱାଲିଟି। ଏଟା ଆଜ୍ଞା ପୁରା ସୂତା ଉପରେ। ସୂତା ଉପରେ ଅଛି। ଆରେ, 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 ଡିଜାଇନ ଦେଖୁନ୍, ମୁଇଁ ଆପଣଙ୍କୁ ଟିକେ ଫୁଲ୍ ଜୁମ୍ ଆଉଟ୍ କରି ଦେଖାମି। ଆପଣମାନେ ତ ଦେଖି ପାରୁଛନ୍, ପୁରା ପାଟ ଲୁକ୍ ରହୁଛେ। କେନ୍ତେ ଲାଗୁଛେ? ଦେଖୁନ୍, ଡିଜାଇନ ହେଇଛେ, ମାନବାକେ ପଡ଼ବା। 6200। 6200 ଲାଗବା। ଏଟା କପଡ଼ା ଅଛି, ଦେଖୁନ୍ ଆଜ୍ଞା। ଦେଖୁନ୍, କାମ କେନ୍ତା ରହୁଛେ। 6200, କୁଠି ଭିତରେ ଗୁଟେ ଝୁଟି ରହୁଛେ, ଶଙ୍ଖ ରହୁଛେ, ଲକ୍ଷ୍ମୀପାଦ ରହୁଛେ। ଏଟା ବି। ମସ୍ତ ଲାଗଲା। 6200। क्या बात है, ସାଇନିଂ ଦେଖୁନ୍, ଡବଲ ଧଡ଼ିର ଏକ୍ସକ୍ଲୁସିଭ କଲେକ୍ସନ। 6200। 6200। 6200, ଏ ଦେଖୁନ୍, ମସ୍ତ କଲର ହେଇଛେ। କଲର ଏକ ସେ ଏକ କଲର ଆସବା। ଇ ସବୁ ଡବଲ ଧଡ଼ି ହେ। ଇ ସବୁ ଆଜ୍ଞା ତଲୁ ଉପରେ ଯାହା ଅଛେ। ସବୁ ଡବଲ ଧଡ଼ି ହେ। ସବୁ 6200ରେ? ସବୁ 6200। ଆଉ ଗୋଟେ ଆଇଛେ, ଆଜି ଆଇଛେ। ଆଜ୍ଞା। ଦେଖମା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ମାନବାକେ ପଡ଼ବା, ଦେଖୁନ୍, ମାନବାକେ ପଡ଼ବା, 6200 ଟଙ୍କାର ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍। ୱାଓ, ମାଇଣ୍ଡ ବ୍ଲୋଇଂ। ନେବା କି ନାଇଁ ଆଜ୍ଞା? ଆଜ୍ଞା। ଯିଏ ପିନ୍ଧବା, ଆଜ୍ଞା। ନା ସିଓର ପକାବା। ପକ୍କା? ଗ୍ୟାରେଣ୍ଟି ହେ ପୁରା। ଗ୍ୟାରେଣ୍ଟି ହେ? ପୁରା ଗ୍ୟାରେଣ୍ଟି ହେ। ଦେଖୁନ୍, ଭେରାଇଟି ଦେଖୁନ୍। ଇ ସବୁ ଦେଖୁନ୍, କେନ୍ଟା ଦେଖାମି, କେନ୍ଟା ନାଇଁ। ଆରେ ସବୁ ଡବଲ ଧଡ଼ିର ଫଟୋ ଖାଲି ମତେ ଦେଇ ଦଉନ୍ କହିଲେ କି ନାଇଁ? ହଁ। ଡବଲ ଧଡ଼ିର ଖାଲି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଯିଏ ବି ଡବଲ ଧଡ଼ିର ଫଟୋ ଦିଅ କହିଲେ ଆପଣ ତାକୁ ଦେଇଦେବେ? ଦେଇଦେବି। ଆଚ୍ଛା, ଆଚ୍ଛା। ତ ସବୁଟା ଦିଅ ଫଟୋ, ଏତ୍କି ରେଞ୍ଜରୁ 2000 ନେଇକି 5000 ତକ୍ ସବୁ ଆମେ ଦେଇଦେବା। ଆମେ କେତେ ଶାଢ଼ୀ ଅଛେ ଦେଖୁନ୍, 1000 ପିସ୍‌ର ଫଟୋ ପଠେଇ ପାରମୁ। ଇଟା ତ କିଛି ନାଇଁ ଆଜ୍ଞା, 1000 ଉପରେ ହେବା। ଜହ ଅଛେ। ଜହ ହେବା। ଜହ ଅଛେ। ତ ପସିବଲ ନୁହେଁ ଏତ୍କି ଶାଢ଼ୀର ଫଟୋ ଦେବାଟା। ଫଟୋ ଦେଇ ନା ପାରୁ। ଚଏସ୍ କରୁନ୍, ହଁ, ଡବଲ ଧଡ଼ି ଫଟୋ ଗୁଡ଼ା ଦେଇ ଦିଅ। ଫଟୋ ଗୁଡ଼ା ଦେଇ ଦିଅ। ଚାલો, ଚାલો, ଠିକ୍ ଅଛି। ଯେନ୍ଟା ନେବେ, ସ୍କ୍ରିନଶଟ। ଏଥର କେନ୍ ଭେରାଇଟି ବାହାରିବା ଆଜ୍ଞା? ହେଇ ଡବଲ ଧଡ଼ିରେ ଦେଖମା। ଡବଲ ଧଡ଼ିର, ଯେନ୍ଟା ଆପଣ କହୁଥିଲେ ଦେଖବାକେ ମିଲବା। 6500ରେ। ଆଚ୍ଛା, ଆହୁରି ଟିକେ ଉଞ୍ଚା। ଦେଖୁନ୍, 300 ଟଙ୍କା ଏତକା ପଡୁଛେ, ଆଉ କାମ ବି ଦେଖୁନ୍ କେନ୍ତା ରହୁଛେ। ବିଜୁ ଆଜ୍ଞା, ଟିକେ ଫାଡ଼ି ନେବେ ତ। ଦେଖୁନ୍, ଭେରାଇଟି ଦେଖୁନ୍। ଓ ହୋ ହୋ ହୋ। ଦେଖୁନ୍, ପାଟ ନାଇଁ ଘିନେ ବଲବେ, ଇ ସମ୍ବଲପୁରୀ ସୂତା ଘିନି ନେଇଯିବେ। ଦେଖୁନ୍, 6500 ଟଙ୍କାର ଡବଲ ଧଡ଼ି ଭେରାଇଟି ଦେଖି ପାରୁଛନ୍। ଏ ଦେଖୁନ୍। କେନ୍ତେ ଲାଗୁଛେ? ଇଟା ବି 6500 ଲାଗ୍ବା। 6500। ଦେଖୁନ୍, ଭେରାଇଟି ଦେଖୁନ୍, ପେରେ ପେରେ କଲେକ୍ସନ ଡବଲ ଧଡ଼ିରେ ଆସିଛେ। ଦେଖୁନ୍, ଆପଣ ପାଟ ହାରିଯିବା, ଏ ସବୁ ପାଟ ଫେଲ୍। କଲର ଦେଖୁନ୍। 500 ଟଙ୍କା ଅଧିକା ଦେଲେ ପାଟ ହାରିଯିବା। ଦେଖୁନ୍, ପାଟ ଘିନା ନାଇଁ ପଡ଼େ। ନାଇଁ ପଡ଼େ। ଦେଖୁନ୍, 15,000, 20,000 ଆଉ ଦେବାର ଦରକାର ନାଇଁନ। 6500। 6500 ଟଙ୍କାରେ ପାଟ ଶାଢ଼ୀ ଲେଖେ ସମ୍ବଲପୁରୀ ସୂତା ଶାଢ଼ୀ। ଦେଖୁନ୍, ଆପଣମାନେ ପ୍ରାୟ ଟାଇମ୍‌ରେ କହେସନ୍ କି ରିପ୍ଲାଏ ନାଇଁ ଦେବାର୍, ଏନ୍ତି ଭିଡ଼ିଓ ଚାଲିଥିସି, କଷ୍ଟମର ଆସିକିରି ଥିସନ୍ ଆଉ ଫୋନ୍ ଆଏସି, ତ ସବୁଆଡ଼େ ମ୍ୟାନେଜ୍ କଲା ବେଲେ ଟିକେ ଅସୁବିଧା ହେସି। ଦେଖୁନ୍, ନେକ୍ସଟ କଲେକ୍ସନ, ନେକ୍ସଟ କଲେକ୍ସନ ଦେଖୁନ୍, ଡବଲ ଧଡ଼ି ଉପରେ। 6500ରେ। ଇଟା ବି 6500 ଲାଗ୍ବା। ଦେଖୁନ୍, ପୁରା ନୂଆ ଡିଜାଇନରେ ଦେଖୁନ୍। ମୁଇଁ ସ୍ଲୋ ମୋସନରେ ଫୁଲ୍ କ୍ୟାପଚର ଇଥିଲାଗି କରୁଛେଁ, ଆପଣମାନଙ୍କୁ ଫଟୋ ମାଗବାକେ ନାଇଁ ପଡ଼େ। ଡବଲ ଧଡ଼ି 140 ନମ୍ବର ସୂତା ଯେନ୍ କହେସନ୍, ଇଟା। ଆଜ୍ଞା, 140 ନମ୍ବର ସୂତାରେ ଶାଢ଼ୀ। କପଡ଼ା ଟିକେ ଛିଡା। ମୁଇଁ ତ, ଟିକେ ଓଜନ ଲାଗୁଛେ, ଟିକେ ଆଉ ଟିକେ ମୋଟା ଲାଗୁଛେ। ମୋଟା ନାଇଁ, ପୁରା ଫାଇନ୍ ହେ। ଫାଇନ୍। 120 ନମ୍ବର ସୂତା, 140 ନମ୍ବର। ଓହୋ। ଏ ସୂତା, ସେ ସୂତା ବହୁତ ମାନେ ବିଲକୁଲ ଜାଲି ନାଇଁ ରହେ? ନାଇଁ। ଆଚ୍ଛା। ବାପରେ, ମୁଇଁ ତ କେବେ ଶୁନି ନାଇଁଥିଲି। 140। ତ ଦେଖମା, ଇଟା ଗୁଟେ କେନ୍ତା ଶାଢ଼ୀ ହେଇଛେ। ଆରେ ବାହ, ଡିଜାଇନ ଦେଖୁନ୍। 6800। ମାନେ ପୁରା 6800। ଆଜ୍ଞା, ଲେକିନ୍ ଛୁଇଁଲେ ଏନ୍ତେ ଲାଗଲା, ମୁଇଁ କାଗଜ ଉପରେ ହାତଟା ଦେଇଛେଁ। ବାସ୍, ପେପର ବାଗିର। ପେପର ବାଗିର ପାଲିଶ ଲାଗଲା। 6800 ଟଙ୍କାରେ। 6800 ନାଇଁ କେଁ? ଆଚ୍ଛା, ଆଚ୍ଛା। 5000 ଟଙ୍କାରେ ମିଳିଯାଉଛି। ମାନେ ଆଜ୍ଞା, ଇତାର ଉପରେ ସେ କଲମ ଧରିକି ଲେଖଲେ ବି ଲେଖି ହେଇଯିବା। ଡବଲ ଧଡ଼ି ତ 5000 ଟଙ୍କାରେ ମିଳିଯାଉଛି। ମିଳିଯାଉଛି। ଡବଲ ଧଡ଼ିର କ୍ୱାଲିଟି ଫେର କ୍ୱାଲିଟି ଫିର ଦେଖବାର ଅଛି। ହେଇ 6500 ଲାଗବା ଆଜ୍ଞା? ହେଇ, ନାଇଁ, 6800। ଇଟା 6800 ଲାଗବା। ଇଟା 6800। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆମେ ଖାଲି 5-6 ହଜାର ଟଙ୍କାରେ, 6000 ଟଙ୍କାରେ ଡବଲ ଧଡ଼ି ଦେଖୁଥିଲୁ। ଏ ଦେଖୁନ୍, 6800 ଟଙ୍କାର ଡବଲ ଧଡ଼ି ଶାଢ଼ୀ। ପୁରା କାଗଜ ଲେଖେ, ଦେଖୁନ୍, କାଗଜ ଲେଖେ ଶାଢ଼ୀ। ଇତାର ଉପରେ ଯଦି କାଁ ସେ ଲେଖା ପଢ଼ା କରବେ ତ ଆରାମ ସେ ଲେଖି ହେଇଯିବା। କେତେ ଲାଗୁଛେ କଲର ମାନେ, ଦେଖୁନ୍, ଡିଜାଇନ ଦେଖୁନ୍। କଲର ମାନେ ଦେଖୁନ୍, ଡିଜାଇନ ମାନେ ଦେଖୁନ୍, 6800। ଇହାଦେ ଆଉ ଦେଖମା, ଦୁଇ ଚାରଟା, ବେଶୀ ନା ଦେଖୁନ୍। ଆଜ୍ଞା। ଦୁଇ ଚାରଟା ବଡ଼ ବଡ଼ ଶାଢ଼ୀ ଦେଖମା। ଚଲୋ ଫିର ଠିକ୍ ହେ। ଆମର ଫଟୋରେ ଦିଆ ହେଇଥିଲା, ଥମ୍ବନେଲ୍ ଦିଆ ହେଇଥିଲା। ଥମ୍ବନେଲ୍ ଦିଆ ହେଇଥିଲା। ଯୁଡ଼ି ହେଇଥନ୍, ଦେଖୁନ୍, ଟିସୁ ଲେଖେ ଶାଢ଼ୀ। ୱାଓ, ମାନବାକେ ପଡ଼ବା, ଶାଢ଼ୀ ଦେଖୁନ୍, ଟିସୁ ଲେଖେ ଲାଗୁଛେ। ଏ ଦେଖୁନ୍। ଏଇଟା ଯେନ୍ଟା ଫଟୋରେ ଦିଆ ହେଇଥିଲା। ଥମ୍ବନେଲ୍ ଦିଆ ହେଇଥିଲା। ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଇହାଦେ ବହୁତ ଧଡ଼ି ବାନ୍ଧ ପଡ଼ିଛେ। ଇହାଦେ ଆଜ୍ଞା ବହୁତ ଡିମାଣ୍ଡ ହଉଛେ ନାଇଁ? ଶାଢ଼ୀ ଦେଖୁନ୍ କେନ୍ତେ ଲାଗୁଛେ। ଦେଖୁନ୍, କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍, ଆଁଖ୍ ମିଟକି ନାଇଁ ପାରନ୍ ଯେନ୍ତା କଲେକ୍ସନ ହେଇଛେ। ଏ ଦେଖୁନ୍ ଭେରାଇଟି। ଆଜ୍ଞା, ଇଟାର ଦାମ ଆମେ ଜାନି ପାରମା ତ? 10,000 ଟଙ୍କା। ଇଟା 10,000 ପଡ଼ବା? ଜାନମା, ସବୁ ରେଟ୍ ଜାନମା, କାହିଁ ନାଇଁ ଜାନୁ? ଲୁକା ଛୁପା କିଛି ନାଇଁ? ନାଇଁ, ନାଇଁ, ଆମରଟା ଲୁକା ଛୁପା କିଛି ନାଇଁ। ରେଟ୍ ଓପନ୍ ହେ। ପୁରା ଓପନ୍ ହେ? ଓପନ୍ ହେ। ଫୁଲ୍ ଖୁଲାସା ଦେଖୁନ୍। ପୁରା, ହଁ। ଇନେ କିଛି ଲୁକା ଛୁପା ନାଇଁ। 10,000 ଟଙ୍କାରେ। ଇଟା 10,000 ଟଙ୍କା ପଡ଼ବା। ଷ୍ଟାର ସପ୍ଟା ଇହାଦେ ଇ ସପ୍ଟାର ମାଙ୍ଗ ସବୁଠାନୁ ବେଶୀ ରହୁଛେ। ଆଚ୍ଛା, ବର୍ତ୍ତମାନ ଇଟା ଟ୍ରେଣ୍ଡରେ ଅଛେ। ସବୁ ପୁରା 10,000, 11,000ର ସବୁ ସପ୍ଟା ହେ ଖାଲି। ଆଚ୍ଛା, ଖାଲି 10,000, 11,000 ଖାଲି ସପ୍ଟା ଶାଢ଼ୀ ଇଟା? ସପ୍ଟା ଶାଢ଼ୀ। ଆଚ୍ଛା। ଏକ ସେ ଏକ ଡିଜାଇନ ଆସିଛେ। ଆରେ ବାହ, ମସ୍ତ ମିଲନ ଶାଢ଼ୀଟା ଦେଖୁନ୍। ଧଡ଼ିଟା ଦେଖିକିରି ତ ମନ ଘାୟଲ ହେଇଯାଇଛେ। ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ। ଆରେ ବାହ, ପାଖୁ ଦେଖୁନ୍, ମୟୂରୀ, ପଦମ ଫୁଲ ଆଉ ଶଙ୍ଖ ରହୁଛେ। ଦେଖୁନ୍, ପୁରା ବଡି ହାଫ୍ ହାଫ୍ ପେରେ ପେରେ ଆଉ ବକ୍ସରେ ସେ ମିଲନ କାମ ରହୁଛେ, ବକ୍ସ ପ୍ୟାଟର୍ନ କଲେକ୍ସନ। ତାର ରେଟ୍ ହଉଛେ 9600। ଆରେ ବାହ, ଏତ୍କିରି ହେଭି କାମ ହେଇକିରି ଆଜ୍ଞା? ହଁ। 9600। ହଁ, ଏ ସବୁଥି ବ୍ଲାଉଜ ପିସ୍ ଆସବା। ଇ ସବୁ ଆଜ୍ଞା ମିଲନ ଶାଢ଼ୀରେ ବ୍ଲାଉଜ ପିସ୍? ସବୁଥି ବ୍ଲାଉଜ ପିସ୍। क्या बात है, 9600 ଟଙ୍କା ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଦେଖୁନ୍, ଆପଣମାନେ ଆଚ୍ଛା ଆଚ୍ଛା ଶୋରୁମ୍‌କେ ଯାଉନ୍, ମଲ୍‌କେ ଯାଉନ୍, ଇ ସବୁ ଭେରାଇଟି ପାଇବେ, ବଡ଼ ବଡ଼ ଦୁକାନରେ ଇ ସବୁ କଲେକ୍ସନ ପାଇବେ, ଲେକିନ୍ ଆଜ୍ଞାକର ଘରେ ଇ ସବୁ କଲେକ୍ସନ ପାଇବେ। ଦେଖୁନ୍, 9500। କାମ ଦେଖୁନ୍ କେନ୍ତା ରହୁଛେ। ଆପଣମାନେ ନୁରୁଥିଲେ ନୁରୁଥିବେ, ପାଇ ନାଇଁ ପାରନ୍। 9500 ବୋଇଲେ ଆଜ୍ଞା? 9500। ଏଟା ଦେଖୁନ୍। ଦେଖୁ, ମାନେ ଖତରନାକ ଖତରନାକ କଲେକ୍ସନ୍ ଦେଖଉଛନ୍। ଦେଖୁନ୍, ଖତରନାକ ଖତରନାକ କଲେକ୍ସନ୍ ଆଜି ଦେଖବାକେ ମିଲୁଛେ ବୁଲୁ ଆଜ୍ଞା, ବିଜୁ ଆଜ୍ଞାକର ଘରୁ। ତ ଯୋଗାଯୋଗ କରବାର ଲାଗି ପହେଲା ମୁଇଁ ବିଜୁ ଆଜ୍ଞାକର ନମ୍ବର ଦେଇଛେ, ଫେର୍ ବୁଲୁ ଆଜ୍ଞାକର ନମ୍ବର ଦେଇଛେ। 10,500। ଦେଖୁନ୍, 10,500 ଟଙ୍କା ଦେଖଲେ ତ ଦେଖୁନ୍। ସେଟା ସେ ଟିସୁ ଫୋଲ୍ଡରେ ଆସିଥିଲା। ଟିସୁ ଫୋଲ୍ଡରେ ନାଇଁ କେଁ? ଯେନ୍ ଟିସୁ ଫୋଲ୍ଡରେ ହେଇଥିଲା। ଏଇଟା ସେଟା। ଦେଖୁନ୍, ଷ୍ଟାର ସପ୍ଟା କଲେକ୍ସନ୍ ଦେଖୁନ୍, ପୁରା ଟିସୁ ବଲବେ ଆପଣମାନେ, ଟିସୁ ଶାଢ଼ୀ ବଲବେ, ମାନେ ତାର କାମ, ତାର ଚମକ, ତାର ଫିନିସିଂ ଏନ୍ତା ରହୁଛେ। ଦେଖୁନ୍, ଆପଣମାନେ ବାହାରୁ ଯଦି ଘିନବେ, ହାତ ଲଗେଇ ନାଇଁ ପାରନ୍, ଏତ୍କି କଷ୍ଟଲି ପଡ଼ବା। ହାତ ଲଗେଇ ନାଇଁ ପାରନ୍। 10,500। 10,500। ଇନୁ ନେବେ, 10,500 ଟଙ୍କା ପଡ଼ବା। ଏଇଟା ଯେନ୍ ଆମେ 10,500 କହୁଛୁ, ଆଜ୍ଞା। ଏଇଟା ଆମେ ଷ୍ଟିକର ଦେଖିକିରି କହୁଛୁ। ବୁଝିପାରିଲେ? ଆଉ ଏତ୍କି ଶାଢ଼ୀ ସୋର ରଖି ନାଇଁ ପାରୁ ରେଟଟା। ଆମେ କେନେ ଥିମୁ, ରେଟ୍ ଜହ ବି କହିଦମୁ, କମ୍ ବି କହିଦମୁ, ଯେତେ ରେଟ୍ ବତାଉଛୁ। ରେଟ୍ ଭୁଲ ହେଇଗଲେ ଫେର୍ ବଲବେ ଭିଡ଼ିଓରେ ଗୁଟେ କହୁଛନ୍, ଭିଡ଼ିଓରେ ଗୁଟେ। ଆଉ ପଛେ ଗୁଟେ ରେଟ୍ କହୁଛନ୍। ହଁ, ହଁ। କାଣା କି ଯେତେ ରେଟ୍ ଲେଖା ହେଇଛେ, ଆମେ ରେଟ୍ ଦେଖିକିରି କହୁଛୁ। 10,500। 10,500 ଟଙ୍କା। ଆଉ ଦେଖୁନ୍, ଏନ୍ତି ଏନ୍ତି ପାଟ ମାନେ ବି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କିନ୍ତୁ ଲାଗୁଛେ ପାଟ ମାନେ। ଆଚ୍ଛା, ଦେଖୁନ୍, ପାଟ। ପାଟ। ତ ଆଜ୍ଞା, ଇଟା ତଲୁ ଉପର ତକ୍ ଇଟା ଯେନ୍ ରହୁଛେ, ଇଟା ନୂଆ ଷ୍ଟକ୍ ପାଟ ସବୁ ନୂଆ ଷ୍ଟକ୍। ନୂଆ ଷ୍ଟକ୍ ହେ, ନାଇଁ କେଁ? ଦେଖମା ଦିନେ। ଚଲୋ, ଠିକ୍। କେତେ କେତେ ପାଟ ଆଜ୍ଞା। ବାପରେ, ଫୋନ୍ ତ କେତେବେଲେ ଥାବେ ରହେବାର୍ ନି। କେତେବେଲେ ବି ଥାବେ ରହେବାର୍ ନି। ଡିଷ୍ଟର୍ବ ହେଇଯାଉଛି ଟିକେ। ତ ଦେଖୁନ୍, ଇଟା ପାଟ, ଇଟା ଅରିଜିନାଲ ଆଜ୍ଞା, ନାଇଁ? ଅରିଜିନାଲ ପାଟ ମାନେ ବି ଏନ୍ତି ଏନ୍ତି। ପୁରା ନୂଆ ବାନ୍ଧରେ ଦେଖୁନ୍, ଅରିଜିନାଲ ପାଟ। ଆରେ ୱାହ, ଆପଣମାନେ ଆସୁନ୍, ଅଧିକ ମାତ୍ରାରେ ଯୋଗାଯୋଗ କରୁନ୍, ପାଟ ବି ନେଇପାରବେ। ଦେଖିପାରଲେ, ପାଟ ବି ଅଛେ, ପାଟ ବି ଅଛେ, ନାଇଁ କି? ମାନେ ବି ବହୁତ ଅଛେ। ହାଫ୍ ଟିସୁ। ହଁ, ଆଉ ଦେଖୁନ୍। ଇଟା ବୋଧେ ହାଫ୍ ଟିସୁ ଆଜ୍ଞା? ନାଇଁ, ପାଟ। ଇଟା ପାଟ ହେ, ଗୁଟେ ନୂଆ କଲର। ନୂଆ କଲର। ସେ କାଁ ବୋଲୁଛନ୍, ପ୍ୟାରଟ ଗ୍ରୀନ୍। ପ୍ୟାରଟ ଗ୍ରୀନ୍‌ରେ ରୟାଲ ବ୍ଲୁ। ଦେଖୁନ୍, ଆରେ ବାପରେ ଆଜ୍ଞା, ଏତ୍କି ଛୋଟ ଘର ଭିତରେ ବାନ୍ଧ। ବାପରେ ବାପ, ଦେଖୁନ୍, କେତେ ଛୋଟ ଛୋଟ ଘର ଭିତରେ କେତେ ଛୋଟ ଛୋଟ କାମ। ଓ ଭାଇ, ଦେଖି ପାରୁଛନ୍? ଘରକେ ଆସୁନ୍, ପାଇବେ ଦେଖୁନ୍। ଆଚ୍ଛା, ଆଚ୍ଛା, ଦେଖୁନ୍, କେତେ ଛୋଟ ଛୋଟ କାମ ଦେଖୁନ୍, କେତେ କ୍ଲିୟର କାମ ହେଇଛେ। ବ୍ଲାଉଜ ୱାର୍କ ବି ଅଛେ। ବ୍ଲାଉଜ ପିସ୍ ୱାର୍କ ବି ରହେବା। ୱାର୍କ ବି ଅଛେ। ଆରେ ଭାଇ, ଝକାସ କଲେକ୍ସନଟେ ହେଇଛେ, ମାନବାକେ ପଡ଼ବା। ଆସୁନ୍ ଘରକେ, ପାଇ ପାରବେ ଭେରାଇଟି ମାନେ। ଆଉ ଇଏ ମାନେ ପାଇବେ। ତ ଆଜ୍ଞା, ଭିଡ଼ିଓକେ ଏଣ୍ଡ କରୁନ୍ କରୁନ୍ କିଛି ଗୁଟେ ଭଲ୍ କଥାଟେ ହେଇଯାଉ ଆପଣଙ୍କର ଆଡ଼ୁ। ଭଲ୍ କଥା ବୋଲେ ଯେମିତି ସପୋର୍ଟ କରୁଛନ୍ ତ ହେନ୍ତି ସପୋର୍ଟ କରୁଥାଉନ୍ ସବୁବେଲେ। ଆଜକେ 2 ବରଷ ହେଇଗଲା। 2 ବରଷ କମ୍ପ୍ଲିଟ୍ ହେଇଗଲା। ଆଉ ଡରବାର କିଛି ନାଇନ, ଯିଏ ଅନଲାଇନରେ ମଗଉଛେ ଡରବାର କିଛି ନାଇନ। ଆରାମ ସେ ମଗଉନ୍, 3 ଦିନ 2 ଦିନ ଭିତରେ ପହଞ୍ଚି ଯିବା, ସ୍ପିଡ ପୋଷ୍ଟରେ ପହଞ୍ଚିବା। ପହଞ୍ଚିବା। ଘବରାବାର ନାଇନ। ଆଉ ବସ୍‌ରେ ଦେଖୁନ୍, କିଏ ଗୁଟେ ପିସ୍ ମଗାବା ବୋଲେ ବସ୍‌ରେ ଦେବାଟା ବହୁତ ମୁସ୍କିଲ। ଆମର ଇହାଦେ ଟାଇମ୍ ରହୁଛେ, ଇନୁ କମ ସେ କମ 8 କିଲୋମିଟର ପଡ଼ି ଯାଉଛେ ବସ୍ ଷ୍ଟାଣ୍ଡ। Bus stand. ଯଦି ଆମର ଖାଲି ଥିବା, ପଠେଇ ବି ଦେମୁ, ହେନ୍ତି କିଛି ଅସୁବିଧା ନାଇନ। ଆଉ ସବୁଦିନ ଖୁଲା ଅଛେ, ସକାଳର 9 ବଜେରୁ ରାତିର 9 ବଜେ ତକ୍। ପୁରାପୁରି ନନ୍ ଷ୍ଟପ୍। ନନ୍ ଷ୍ଟପ୍, ପୁରା ଘର ଏଇଟା। ବନ୍ଦ ଦ୍ୱିପହରେ ଯେନ୍ ହେସି, ବନ୍ଦ ନାଇଁ ହୁଏ, ସବୁଦିନ ଖୁଲା ଅଛେ। ଆଉ ଆସିକିରି ଇଏ କରିବେ। ନେଇ ପାରବେ। ନେଇ ପାରବେ। ରହିଲି ସିନେ ଆଜ୍ଞା, ମତେ ବିଦା ଦଉନ୍। ଜୁହାର ବିଜୁ ଆଜ୍ଞା। ଜୁହାର।